ହାଏ, କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ଥିବ। ଆଉ ସମସ୍ତଙ୍କୁ ସ୍ୱାଗତ ଫେର୍ ଥରେ ୟୁଟ୍ୟୁବ୍ ଚ୍ୟାନେଲ୍ ଆମର୍ ସମ୍ବଲପୁରୀ କୋଚିଂ ସେଣ୍ଟରକେ। ଆଉ ଆମର୍ ଚ୍ୟାନେଲ୍ରେ ବହୁତ ଦିନ ହେଲା ଯେନ୍ମାନେ ରେଗୁଲାର ଦେଖୁଥିଲେ, ସେମାନେ ଦେଖିଥିବେ କି ଭିଡ଼ିଓ ନାଇଁ ଆସୁଥାଇ। କାଁ କର୍ବା ବେଲେ ମୁଇଁ ଆଗରେ ଯେନ୍ ଲୋକେସନ୍ରେ ରହୁଥିଲି, ସେ ଲୋକେସନ୍ଟା ଆକ୍ଚୁଆଲି ମୁଇଁ ଚେଞ୍ଜ କଲି। ତ ଇ ଯେନ୍ ବୋର୍ଡ଼ ଲାଗିଥିଲା, ଇ ବୋର୍ଡ଼ ସେନ ଲାଗିଥିଲା, ତ ଇଠାନ୍କେ ଆନବାର୍କେ ପଡ଼ଲା। ତ ସେଥିର୍ ଲାଗି 2 ମାସ୍ ତକ୍ ତାପରେ ଫେର୍ ସେଟଅପ୍ କରବାର୍କେ ପଡ଼ଲା, ଯେନ୍ ଜାଗାରେ ମୁଇଁ ଏଦି ସୁଟିଂ କରୁଛେଁ ଭିଡ଼ିଓଟାକେ। ରୁମ୍ଟାକେ ବି ଟିକେ ସେଟଅପ୍ କରବାର୍କେ ପଡ଼ଲା, ଆଉ ଟେବୁଲ୍ ବଗେରା ବି ନାଇଁ ଥାଇ, ତ ସେ ସବୁ ଫେର୍ ମୁଇଁ ଆନଲି। ତ ସେଥିର୍ ଲାଗି ଟିକେ ମଝିରେ ଭିଡ଼ିଓ ବନାବାର ବନ୍ଦ କରିଦେଇଥିଲି। ବାକି ଇନୁ ଇଆଡ଼କେ ଟ୍ରାଏ କରମି ରେଗୁଲାର ବନାବାର୍କେ, ଠିକ୍ ଅଛେ? କାଁ କର୍ବା ବେଲେ ଜବ୍ ବି ଅଛେ, ନିଜର୍ କାମ୍ କରି ସାରିକିରି ତାପରେ ନିଜର୍ ଲାଗି ଟିକେ ପଢ଼ବାର୍କେ ବି ହେସି, ଆଉ ନିଜର୍ଟା ପଢ଼ାପଢ଼ି କରି ସାରିକିରି ଫେର୍ ଭିଡ଼ିଓ ବନାବାର୍ ଲାଗି ଟିକେ ତାର୍ ମାନେ ଲେଟ୍ ହେସି। ବାକି ଇନୁ ଆଡ଼କେ ଟ୍ରାଏ କର୍ମା କି ସପ୍ତାହକ କମ୍ ସେ କମ୍ ତିନିଟା ଭିଡ଼ିଓ ତ ମୁଇଁ ଅପଲୋଡ଼ କର୍ମି ବୋଲିକିରି ଭାବୁଛେ, ଆଉ ସେଟା ବି ସକ୍ସେସ୍ କର୍ମା ଧୀରେ ଧୀରେ କରି। ଆଉ ହଁ, ମୁଇଁ ୟୁଟ୍ୟୁବ୍ରେ କମେଣ୍ଟ ଦେଖୁଥିଲି, ତ କିଛି ଭାଇମାନେ ତାର୍ ମାନେ ମେସେଜ୍ କରିଥିଲେ କି ଇଂଲିଶ ତାର୍ ମାନେ ପଢ଼ବାର୍କେ ବହୁତ ମାନେ କଠିନ ହଉଛେ ସେମାନଙ୍କୁ, ଟିକେ ସହଜ ନାଇଁ ହେବାର୍ ଇଂଲିଶ। କାଁ କର୍ବା ବେଲେ ମୁଇଁ ବି ଏଇଟା ଫେସ୍ କରିଛେଁ, ଯେତେବେଲେକେ ଗୁଟେ ଓଡ଼ିଆ ମିଡ଼ିୟମ୍ର ଛୁଆ, ଆଉ ଯଦି ସେ ଛୋଟ୍ ଦିନୁ ଯଦି ଇଂଲିଶକେ ତାହାକେ ଭଲସେ କମାଣ୍ଡ ନାଇଁ ଥିବା, ତାର୍ ମେଟ୍ରିକ୍ ତକ୍ ଆସୁନ୍ ଆସୁନ୍ ସେ ତାର୍ ମାନେ ଇଂଲିଶ ଆଉ ପଢ଼ବାର୍କେ ମନ୍ ହିଁ ନାଇଁ ଲାଗେ ସେ, କାଁ କର୍ବା ବେଲେ ବୁଝି ନାଇଁ ପାରନ୍, ବୁଝି ହଉଛେ? ବାକି ତାର୍ ବି ଉପାୟ ଅଛେ ଆମର୍, ଇଂଲିଶ କେନ୍ତିକିରି ତାର୍ ମାନେ ସହଜ ହେଇଯିବା, ଆଉ ଇଂଲିଶ ବହି କେନ୍ତିକିରି ପଢ଼ିକିରି ବୁଝି ପାର୍ମା। କାଁ କର୍ବା ବେଲେ କି ଇଂଲିଶରେ ବି ଆମର୍ ଗୁଟେ 100 ମାର୍କସର ଏକ୍ଜାମ୍ ହେବା ମେଟ୍ରିକ୍ରେ, ଠିକ୍ ଅଛେ? ଆଉ ଖାଲି ଏକ୍ଜାମ୍ ଲାଗି ବୋଲିକିରି ନାଇଁ ସେ, ଇଂଲିଶ ଆକ୍ଚୁଆଲି ଗୁଟେ ଭାଷା ଏ। ତ ଯେନ୍ତା ଆମର୍ ସମ୍ବଲପୁରୀ ଗୁଟେ ଭାଷା ଏ, ଆଉ ଆମେ ଛୋଟ୍ ଦିନୁ ସମ୍ବଲପୁରୀ କହୁଛୁଁ ବୋଲିକିରି ସମ୍ବଲପୁରୀ ଆମକୁ ଇଜି ଲାଗୁଛେ। ଧରି ନିଅ ଗୁଟେ ସମ୍ବଲପୁରିଆ ଛୁଆ ଗୁଟେ ସମ୍ବଲପୁରରେ ଜନମ୍ ହେତା, ଆମର୍ ସମ୍ବଲପୁର ଏରିଆରେ ଜନମ୍ ହେତା ଗୁଟେ ସମ୍ବଲପୁରିଆ ଛୁଆଟେ, ଆଉ ଜନମ୍ ହେଇକିରି ଛୋଟ୍ ଥିତା, ଆର୍ ଯେତେବେଲେ ଟିକେ କଥା କହି ଶିଖ୍ତା, ସେଟାକେ ସମ୍ବଲପୁର ନ ନାଇଁ ରଖିକିରି ଦୁସରା କେନ୍ ଜାଗାକେ ଆମେ ପଠେଇ ଦେତା, ବୁଝି ହଉଛେ? ବେଲେ ସେ ସମ୍ବଲପୁରୀ ଶିଖ୍ତା କେଁ? ନାଇଁ ଶିଖ୍ତା। ଦୁସରା କେନ୍ ଭାଷା ଯଦି ଏରିଆରେ ସେ ଯଦି ରହେତା, ଆର୍ ସେନ ସମ୍ବଲପୁରୀ କିଏ ନାଇଁ କହୁଥିତେ, ବେଲେ ସେ ସମ୍ବଲପୁରୀ ଜାନତା? ତାର୍ ଲାଗି ସମ୍ବଲପୁରୀ ଇଂଲିଶ ଭଲିଆ ହେଇଯାଏତା। ଆମର୍ ଲାଗି ଯେନ୍ତା ଇହାଦେ ଇଂଲିଶ ଲାଗୁଛେ, କାଁ କର୍ବା ବେଲେ ଆମେ ସମ୍ବଲପୁରୀ କହିଛୁଁ ଛୋଟ୍ ଦିନୁ, ଓଡ଼ିଆ କହିଛୁଁ ଆମେ। ତ ଇଂଲିଶ ଯେତେବେଲେକେ ସଡନ୍ ଯଦି ଆମେ ଶିଖ୍ମା, ତ ନାଇଁ ହୁଏ। ଆମେ ଶିଖିପାର୍ମା କେଁ? ନାଇଁ ଶିଖିପାରୁଁ। ବେଲେ ସେତାର୍ ଲାଗି ସେଟା ହେଇଯିବା। ଜନମ୍ ହେଇଥିବା ସମ୍ବଲପୁରିଆ ଆଏସେ, ତାର୍ ଜନମ୍ ହିସାବେ ସମ୍ବଲପୁରିଆ ଆଏ, ବେଲେ ଭାଷା ନାଇଁ ଶିଖେ, କେନ୍ତିକିରି ଶିଖ୍ବା? ସେନୁ ତ କିଏ ସମ୍ବଲପୁରୀ କହୁନାଇଥିବେ, ବୁଝି ହଉଛେ କି ନି? ତ ସେ ବି ଯଦି ଆସ୍ବା ଇଆଡ଼େ, ଯଦି ଟ୍ରାଏ କରବା, ଭାଷା ସମ୍ବଲପୁରୀ ଧୀରେ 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 ଶିଖିଯିବା। ଆଜକାଲି ସବୁ ସମ୍ବଲପୁରୀ ଗାନା ସବୁଆଡ଼େ ଯାଉଛେ, ସମ୍ବଲପୁରୀ ଗାନା ସବୁଆଡ଼େ ଫେମସ୍ ହେଇଯାଉଛେ, ଲୋକ୍ ଶିଖି ସାରଲେନ। ମୁଇଁ ଯେନ୍ ଏରିଆରେ ରହୁଛେ, ମୁଇଁ ଇହାଦେ ଝାରଖଣ୍ଡରେ ରହୁଛେ, ମତେ କେନ୍ତା ଅଛ ବୋଲିକିରି ଲୋକ୍ ପଚରଉଛନ୍ ଝାରଖଣ୍ଡରେ, ଆମର୍ ସମ୍ବଲପୁରୀ ଗାନା ସବୁଆଡ଼େ ଫେମସ୍ ହଉଛେ ବୋଲିକିରି। ବେଲେ ଯେନ୍ ମାନଙ୍କର ବି ଡର୍ ଅଛେ ଗୁଟେ ମନ୍ ଭିତରେ କି ଇଂଲିଶ ବହୁତ କଡ଼ା ଏ, ମୋର୍ ଦ୍ୱାରା କେଭେ ନାଇଁ ହେଇପାରେ, ତ ସେ ସବୁ ତାର୍ ମାନେ ଦିମାଗରେ ହଟେଇ ଦିଅ, ବହୁତ ସହଜ ଏ। ଆମେ ବହୁତ ଭଲସେ ଶିଖ୍ମା। ଇଂଲିଶ ଗ୍ରାମାର ପହେଲା ପଢ଼ମା, ତାପରେ ଇଂଲିଶ ବହି ବି ଆମେ ପଢ଼ମା, କି ଗୁଟେ ପ୍ରୋଜ୍ ପଢ଼ମା, ଗୁଟେ ପୋଏଟ୍ରି ପଢ଼ମା, ତାର୍ ମିନିଂ କାଣା ବାହାର କର୍ମା, ସେଟାକେ ତାର୍ କ୍ୱେଶ୍ଚନ୍ ଯଦି ଆସିଥିବା ବେଲେ ସେଟାକେ କେନ୍ ଲାଇନ୍ରେ ଆନ୍ସର୍ କରିକି କେନ୍ତିକିରି ଲେଖ୍ବ, ସେ ସବୁ ବି ମୁଇଁ ବତେଇଦେମି। ଆଉ ଆମେ ଯେନ୍ ଗ୍ରାମାର ପଢ଼ମା, ଏଇଟା ଖାଲି ମେଟ୍ରିକ୍ କ୍ଲାସ୍ ଲାଗି ନାଇଁ ହୁଏ, 6, 7, 8, 9, 10, ଆଉ ଯେନ୍ ମାନେ ମେଟ୍ରିକ୍ ପଢ଼ି ସାରଲେନ ଆଉ ଫିର୍ ବି ଇଂଲିଶର ଟିକେ ତାଙ୍କୁ ଡର୍ ଅଛେ, ସେମାନେ ବି ଚାହିଁଲେ ଏଇ ଭିଡ଼ିଓଟା ତାର୍ ମାନେ ଦେଖିପାରବେ, ବୁଝିହେଲା? ଆଉ ଏଇଟା ଆକ୍ଚୁଆଲି ମୁଇଁ ଗୁଟେ ଷ୍ଟୋରି ଟିକେ କହେମି। ଦେଖ, ଯେନ୍ ମାନେ ଆମର୍ ଏରିଆର ଲୋକମାନେ ତାମିଲନାଡ଼ୁ ଯାଏସନ୍, ସେମାନେ 2 ମାସ 4 ମାସ ରହି ସାରଲା ପରେ ସେମାନଙ୍କୁ ଇଣ୍ଟରେଷ୍ଟ ଆସିଯାଏସି। କାହାର ଉପରେ? ତାମିଲ ଟୁକେଲ୍ ମାନଙ୍କର ଉପରେ ଇଣ୍ଟରେଷ୍ଟ ଆସିଯାଏସି। ହେ ନା, ଏଇଟା ହେସି, ସବୁଆଡ଼େ ହେସି, ମୁଇଁ ମଜାକ ନାଇଁ କରବାର୍। ବେଲେ ସେମାନେ ତାମିଲ ଶିଖିଦେସନ୍। ବର୍ଷେ ରହେଲା ବେଲକେ ନିକା ସମ୍ବଲପୁରିଆ ପିଲା ପୁରା ପରଫେକ୍ଟ ତାମିଲ କହୁଥିସି। କାଁ କରି ତାମିଲ କହେସି? ମନ୍ ଲାଗିଯାଏସି ସେନୁ। ଭାଷାର ଉପରେ ମନ୍ ଲାଗ୍ସି ବେଲେ ନାଇଁ, ପଟାବାର୍ ଲାଗି ସେଟାକେ ତାମିଲ ଶିଖବାର୍କେ ପଡ଼୍ସି। ବାକି ଆମେ ମାନେ ଯଦି ଭାବମା କି ଖାଲି ପଢ଼ବାର୍ ଲାଗି ଆମେ ଇଂଲିଶକେ ଶିଖମା ବେଲେ ଆମକୁ ଲେଟ୍ ହେବା, ଆମକୁ ଡର୍ ହେବା, ଆଉ ମଝିରେ ଛାଡ଼ି ଯିମା। ତାର୍ ଜରୁରତ୍କେ ବୁଝବାର୍ ଅଛେ ଆମକୁ କି ଇଂଲିଶ କାଁ କରି ଆମକୁ ଶିଖବାର୍ ଅଛେ। ଖାଲି ଯଦି ମେଟ୍ରିକ୍ ଏକ୍ଜାମ୍ ଦେଇକିରି ମାର୍କସ୍ ପାଇବାର୍ ଲାଗି କି 9 କ୍ଲାସ୍ର ଏକ୍ଜାମ୍ ଦେଇକିରି ମାର୍କସ୍ ପାଇବାର୍ ଲାଗି ଯଦି ପଢ଼ବ ବେଲେ ଜଲ୍ଦି ଶିଖି ନାଇଁ ହୁଏ। ବୁଝି ହଉଛେ? ଆମକୁ ଦେଖବାର୍ ଅଛେ କି ଇଂଲିଶ ଆମକୁ ଶିଖବାର୍ କାଁ କରି ଜରୁରତ୍ ଏ। କାଁ କରି ବେଲେ ଗୁଟେ ଲାଙ୍ଗୁଏଜ୍ ଏ, ଯଦି ଇଂଲିଶ ଲାଙ୍ଗୁଏଜ୍ ଯଦି ତୁମେ ଶିଖବ, ତ ତୁମେ ଖାଲି ଓଡ଼ିଶାରେ ନାଇଁ, ତୁମେ ବାହାରେ ଯାଇକିରି ବି ମାନେ କମ୍ୟୁନିକେସନ୍ କରିପାରବ, କଥାବାର୍ତ୍ତା ହେଇପାରବ, ଇଣ୍ଡିଆ ବାହାରେ ଯାଇକିରି ବି କଥାବାର୍ତ୍ତା ହେଇପାରବ। ବୁଝି ହଉଛେ? ଆଉ ବେସିକ୍ ସବୁ ଆଜିକାଲି ସବୁ ଏକ୍ଜାମ୍ ମାନେ ବି ସବୁ ଇଂଲିଶରେ ହଉଛେ, କମ୍ପିଟେଟିଭ୍ ଏକ୍ଜାମ୍ ମାନେ ବି ଇଂଲିଶରେ ହଉଛେ। ତ ଯଦି ଇଂଲିଶକେ ଟିକେ କମାଣ୍ଡ ଯଦି ଟିକେ ବୁଝି ପାରଲ, ଏନ୍ତା ନାଇଁ କି ପୁରା ଏକଦମ୍ ଫରେନିୟର ଭଳିଆ ଇଂଲିଶ କହେବାର୍ ଜରୁରୀ ଅଛେ, ସେତ୍କି ବି ଦରକାର ନାଇଁନ। ବେସିକ୍ ଇଂଲିଶ ଗ୍ରାମାର ଯଦି ଶିଖିଯିମା, ତ ଆମେ ଇଂଲିଶ ଧୀରେ ଧୀରେ କହି ବି ପାରମା, ଆଉ ଇଂଲିଶର ବହି ଯାହା ବି ଅଛେ, ସେଟା ବି ଆମେ ବୁଝି ପାରମା। ତ ବେଶୀ କଥା ନାଇଁ କହିକିନା ଆମେ ଷ୍ଟାର୍ଟ କର୍ମା। ଦେଖ, ମୁଇଁ ମେଟ୍ରିକ୍ କ୍ଲାସ୍ର ଏଇଟା ବହି ମୋର୍ ପାଖରେ ଅଛେ, I think ସମସ୍ତଙ୍କୁ ଦେଖା ଯାଉଥିବା ଏଇଟା। ଲର୍ନ ଇଂଲିଶ ପ୍ରାକ୍ଟିସ୍ ଗ୍ରାମାର, ମାନେ learn and practice English grammar। ତ ଇଂଲିଶକେ ଶିଖବାର୍ ବି ଅଛେ ଆଉ ପ୍ରାକ୍ଟିସ୍ ବି କରବାର୍ ଅଛେ। ଦେଖ, ବହୁତ ଇମ୍ପୋର୍ଟାଣ୍ଟ ୱାର୍ଡ଼ଟେ ଲେଖା ହେଇଛେ ଇନୁ, ପ୍ରାକ୍ଟିସ୍। ଖାଲି ଶିଖିଗଲେ ନାଇଁ ହୁଏ। ମାନେ ମୁଇଁ ଆଜି ଯାହା ବି ବତେଇଦେମି ଇନୁ, ସେଟା ତୁମେ ଶିଖିଗଲ, ଜାନିଗଲ, ବାକି ସେଟାକେ ଯଦି ରେଗୁଲାର ପ୍ରାକ୍ଟିସ୍ ନାଇଁ କରବ, ରେଗୁଲାର ପ୍ରାକ୍ଟିସ୍ ଯଦି ନାଇଁ କରବ ବେଲେ ଆମେ ସେଟାକେ ଶିଖି ନାଇଁ ପାରୁ। ତ 10th ଯେନ୍ମାନେ ପଢ଼ୁଛନ୍, ସେମାନଙ୍କର ଫର୍ଷ୍ଟ ହଉଛେ ଟେନ୍ସ ରିଭିଜିଟେଡ୍ ବୋଲିକିରି ଗୁଟେ ଚାପ୍ଟରଟେ ଅଛେ, ବୁଝିହଉଛେ? ପହେଲା ଚାପ୍ଟର ଅଛେ ଟେନ୍ସ ରିଭିଜିଟେଡ୍। ଟେନ୍ସ ମାନେ ତ ଶୁନିଥିବ, ହେ ନା? ଯଦି ନାଇଁ ବି ଜାନିଥିବ ବେଲେ ଶୁନିଥିବ ଟେନ୍ସ କାଣା, 8 କ୍ଲାସ୍ରେ ପଢ଼ିଥିବ, 9 କ୍ଲାସ୍ରେ ପଢ଼ିଥିବ। ଛୋଟ ଦିନୁ ଟେନ୍ସ ଚାର୍ଟର ଗୁଟେ ବହି ଆସୁଥିଲା, ସେ ଟେନ୍ସ ଚାର୍ଟର ବହିରେ ବି ଟେନ୍ସ ଦେଇଥିଲା, ସେଟା ବି ଦେଖିଥିବ। ଇନୁ କହିଛେ ରିଭିଜିଟେଡ୍। ରିଭିଜିଟେଡ୍ ମାନେ କାଣା? ଭିଜିଟ୍ ବେଲେ କାଣା? ଭିଜିଟ୍ ମାନେ ହଉଛେ ବୁଲି ଯିବାରଟା, ବୁଝିହଉଛି? ଟେନ୍ସ ରିଭିଜିଟେଡ୍ ମାନେ କାଣା? ଟେନ୍ସକେ ଆମେ ଫେର୍ ଥରେ ଭିଜିଟ୍ କରିଯିମା, ରିଭିଜିଟେଡ୍, ବୁଝିହଉଛି? ରିଭିଜିଟେଡ୍ ମାନେ ଦୁବାରା ଆମେ ଫେର୍ ଥରେ ଭିଜିଟ୍ କରିଯିମା। ସେ ଭିଜିଟ୍ କରିଯିମା ମାନେ କାଣା? ଦେଖମା, ପଢ଼ମା, ବୁଲି ଆର୍ ଯିମା କାଁ? ଟେନ୍ସ ଗୁଟେ ଜାଗା ଥୋଡ଼ି ଏ, ଟେନ୍ସ ଗୁଟେ ପାର୍ଟ ଏ, ଚାପ୍ଟର ଏ। ବେଲେ ଯେନ୍ 8 କ୍ଲାସ୍ରେ ଆମେ ଟେନ୍ସ ପଢ଼ିଥିଲାଁ, 9 କ୍ଲାସ୍ରେ ଆମେ ଟେନ୍ସ ପଢ଼ିଥିଲାଁ, ମେଟ୍ରିକ୍ କ୍ଲାସ୍ରେ ପହେଲା ଚାପ୍ଟର ଦେଇଛେ କି ପହେଲା ବାବୁ, ତୁଇ ଯେନ୍ ଟେନ୍ସ ପଢ଼ିଥିଲୁ 8 କ୍ଲାସ୍ରେ, 9 କ୍ଲାସ୍ରେ, କାଣା କାଣା ମନେ ରଖିଛୁ, ତାହେଲେ ଏବେ ଟିକେ ରିଭିଜିଟ୍ କରିନେମା ସେଟାକେ। ପୁରା ସିରିଏଲ୍ ମାନକୁ ଯେନ୍ତା ରିକ୍ୟାପ୍ ଚଲସି, କାଲି ଦେଖିଥିଲ, ଫେର୍ ଆଜ୍ ଦେଖ ବୋଲିକି ନୂଆଟା ଦେଇଦେସି, ବେଲେ ହେନ୍ତା। ବେଲେ ଟେନ୍ସ 8 କ୍ଲାସ୍ରେ ପଢ଼ିଥିଲେ କାନୁ ଫେର୍ ଇହାଦେ ରିଭିଜିଟ୍ କରବୁ? ଭିଜିଟ୍ ଥରେ କରିଥିଲେ କାନୁ ଆମେ ରିଭିଜିଟ୍ କର୍ମା? ପହେଲା ତ ଆମକୁ ଭିଜିଟ୍ କରବାର ଅଛେ, ମାନେ ପହେଲା ପଢ଼ବାର ଅଛେ। ଯଦି ଆମେ ଆଗରୁ ନାଇଁ ପଢ଼ି, ବେଲେ ଇହାଦେ ସେଟାକେ ବୁଝିପାରମା କେଁ? ନାଇଁ ବୁଝିପାରୁ। ତ ଆମେ କାଣା କର୍ମା? ଆମେ ଷ୍ଟାର୍ଟିଂରୁ, ମାନେ ଷ୍ଟାର୍ଟିଂରୁ ପଢ଼ମା ଆମେ। ଧରିଦିଅ ଟେନ୍ସ, ଟେନ୍ସ ବହୁତ ଇମ୍ପୋର୍ଟାଣ୍ଟ। ଟେନ୍ସ ଯେନ୍ ଚାପ୍ଟରଟା ହଉଛେ, ଏଟା ବହୁତ ଇମ୍ପୋର୍ଟାଣ୍ଟ। ଆଉ ଟେନ୍ସ ଯିଏ ବୁଝିଗଲା ଭଲସେ, ଯଦି ଟେନ୍ସ ବୁଝିଗଲା, ତ କିଛି ତାପରେ ୱାର୍ଡ଼ ଆମକୁ ଦରକାର ହେବା, ୱାର୍ଡ଼କେ ଆମେ ଯଦି ବୁଝିଗଲା, ତାପରେ କିଛି କିଛି ସବଜେକ୍ଟ ଟାଇପ୍ର ଅଛେ, ଯେମିତି ନାଉନ୍ ଅଛେ, ଭାର୍ବ ଅଛେ, ହେଲା, ତାପରେ ପ୍ରିପୋଜିସନ୍, ଏସବୁ ଆମେ ଧୀରେ ଧୀରେ ଆଗକେ ପଢ଼ମା। ଲେକିନ୍ ଟେନ୍ସ ସବୁଠୁ ବହୁତ ଇମ୍ପୋର୍ଟାଣ୍ଟ ଏ, ବୁଝିଛି? ଟେନ୍ସ ଯିଏ ଶିଖିଗଲା, ସେ ଇଂଲିଶ ପଢ଼ିକିରି ବୁଝି ବି ପାରବା, ଇଂଲିଶ କହି ବି ପାରବା, ବୁଝିଅଛେ? ଆଉ ଟେନ୍ସକେ ସପୋର୍ଟ କରବାର୍ ଲାଗି ଯେନ୍ ଯେନ୍ ଜିନିଷ୍ ମାନେ ଦରକାର, ଯେନ୍ତାକି ନାଉନ୍ ହେଇଗଲା, ପ୍ରୋନାଉନ୍ ହେଇଗଲା, ଠିକ୍ ଅଛେ? ତାପରେ ସେଣ୍ଟେନ୍ସ, ସେଣ୍ଟେନ୍ସ ତ ଟେନ୍ସରେ ବନି ହେଇଯିବା। ତାପରେ ପ୍ରିପୋଜିସନ୍, ଏସବୁ ମୁଇଁ ଆଗକେ ପଢ଼ମି। ଯେନ୍ ମାନେ ନାଇଁ ବୁଝି, ନାଇଁ ଜାନି, ସେଟାକୁ ଯଦି ନାଇଁ ବୁଝି ହଉଛି, ଏଟା ଆଗକେ ସବୁ ଧୀରେ ଧୀରେ କରି ମୁଇଁ ବୁଝାମି, ହେଲା। ତାପରେ ଆହୁରି ଆଡଜେକ୍ଟିଭ୍ ଅଛେ, ଏଡଜେକ୍ଟିଭ୍ ଅଛେ, ଭାର୍ବ ଅଛେ, ଭାର୍ବ ବହୁତ ଇମ୍ପୋର୍ଟାଣ୍ଟ ଏ, ଠିକ୍ ଅଛେ? ଏଡଭାର୍ବ ଅଛେ, ଏମିତି ବହୁତ ସାରା ଜିନିଷ୍ ଅଛେ। ତ ସେ ସବୁ ଜିନିଷ୍ ଟେନ୍ସରେ ହିଁ ୟୁଜ୍ ହେଇଯିବା। ଇ ସବୁ ଜିନିଷ୍ ମିଶିକରି ଟେନ୍ସରେ ୟୁଜ୍ କରିଦେମୁ ଆମେ। ଆଉ ଟେନ୍ସକେ ନେଇକରି ହିଁ ଆମେ ବାକି ସବୁ ଜିନିଷ୍କେ ବି ଆମେ ଶିଖିଯିମା, ଠିକ୍ ଅଛେ? ତ ଆମେ ଟେନ୍ସରୁ ପଢ଼ମା। ତ ଟେନ୍ସ କାଣା ଏ, ଏଟାକେ ବୁଝବାର ବହୁତ ଜରୁରୀ ଏ। ଟେନ୍ସକେ ଯଦି ଆମେ ଓଡ଼ିଆରେ କହେମା, ଦେଖ ସମ୍ବଲପୁରିଆ ମାନେ ବହୁତ ଭଲସେ ଦେଖ, ଯେନ୍ ମାନେ ଜାନିଛ ସେମାନେ ବହୁତ ଭଲ୍ ଏ, ଯେନ୍ ମାନେ ନାଇଁ ଜାନି ସେମାନେ ଦେଖ, ଟେନ୍ସ ଆମେ କହିପାରମା ତାର୍ ଓଡ଼ିଆ ମିନିଂ ହଉଛେ କାଲ। ବହିମାନକୁ ବି ଲେଖା ହେଇଥିବା ଇଟା, ବୁଝିହଉଛେ? କାଲ ମାନେ କାଣା? ଗୁଟେ ପ୍ରକାର ଇଟା ସମୟ ଏ। କାଣା? ସମୟ। ଇଂଲିଶରେ କହିଲେ, ସମ୍ବଲପୁରୀରେ କହିଲେ ସମିଆ। ଆମର ଆଡ଼େ ସମିଆ କହେସନ୍। ହେଲା, ଟାଇମ୍, ଟାଇମ୍ ବେଲେ ସମସ୍ତେ ଜାନିଛନ୍, ସବୁ ଭାଷାର ଲୋକ୍ ଜାନିଛନ୍ ଟାଇମ୍ ବେଲେ କାଣା। ତ ଇଟା ଗୁଟେ କାଣା? ଟାଇମିଂ ଏ। ଟେନ୍ସ କାଣା? ଟାଇମିଂ, ଟାଇମିଂର ଖେଲ୍ ଏ। ବୁଝିଲୁ? ଟାଇମିଂ, ଟାଇମିଂର ଖେଲ୍ କହେସନ୍ କି ନି? ତ ଟେନ୍ସ ଯଦି ଶିଖବାର୍ କେ ଅଛେ ବେଲେ ଟାଇମ୍ ଜାନବାର୍ ବହୁତ ଇମ୍ପୋର୍ଟାଣ୍ଟ ଏ। ଟାଇମିଂ ଜାନବାର୍ ବହୁତ ଇମ୍ପୋର୍ଟାଣ୍ଟ ଏ। ଟାଇମିଂ କେନ୍ତି କରି? ରିଲେଟ୍ କର ଭଲସେ, ମୁଇଁ ଯାହା ଯାହା କହୁଛେଁ ରିଲେଟ୍ କର। ତ ଟାଇମିଂ ମାନେ ଦେଖ, ଟାଇମିଂ ମାନେ ଇହାଦେ କେନ୍ ଟାଇମିଂ ଚାଲିଛେ ଏଟା, ମୁଇଁ କାଣା କରୁଛେଁ ଇହାଦେ, ପଢ଼ଉଛେଁ ମୁଇଁ। ବେଲେ ଇ ଯେନ୍ ଟାଇମିଂ, ବର୍ତ୍ତମାନ ଟାଇମିଂରେ ମୁଇଁ କାଣା କରୁଛେଁ, ପଢ଼ଉଛେଁ। ବୁଝି ହଉଛେ? ତୁମେ କାଣା କରୁଛ? ଭିଡ଼ିଓ ଦେଖୁଛ। ତ ତୁମେ ଯେନ୍ ଭିଡ଼ିଓ ଦେଖୁଛ, ସେଟା ଗୁଟେ ଟାଇମିଂ ହେ। ବୁଝିହେଲା? କାଲ୍କେ ଯାହା କରିଥିଲ, ସେଟା ଫିର୍ ଗୁଟେ ଅଲଗ୍ ଟାଇମିଂରେ ହେଇଥିଲା। ବୁଝି ହଉଛେ ନା? ଇ ଯେନ୍ କାଲ ଯେନ୍ କହୁଛୁଁ, ସମୟ ଯେନ୍ କହୁଛନ୍, ୟା ଫିର୍ ଯେନ୍ ଟାଇମିଂ, ଟାଇମିଂ ମାନେ କାଣା? ଟାଇମିଂ ଜାନବାର ଅଛେ କେନ୍ ଟାଇମିଂରେ ହଉଛେ। ବୁଝିହଉଛେ? ତ ଟାଇମିଂ ସେନ୍ତା ତିନ୍ ଟାଇପ୍ର ଟାଇମିଂ ଅଛେ, ତିନ୍ଟା ଆସ୍ବା ଟାଇମିଂ। ବୁଝି ହଉଛେ? କେନ୍ତା ଆସ୍ବା ତିନ୍ଟା ଟାଇମିଂ? ଯେନ୍ଟା ହେଇ ସାରିଛେ, ମାନେ ଯେନ୍ଟା ଘଟି ଗଲାନ, ହେଲା, ଯେନ୍ଟା ବିତି ଗଲାନ, ତ ସେଟାକେ ଆମେ କାଣା କହେସୁଁ? ଅତୀତ କହେସୁଁ। ଅତୀତ। ଯେନ୍ଟା ଅଲରେଡ଼ି ବିତି ସାରିଲାନ, ସେଟାକେ କହେସୁଁ ଅତୀତ, ମାନେ ବିତି ଗଲାନ। ତାପରେ ଇହାଦି ଯେନ୍ଟା ହଉଛେ ବର୍ତ୍ତମାନ, ଇହାଦି ଯେନ୍ଟା ଚଲୁଛେ ଇ ଟାଇମିଂଟା, ଇଟା କାଣା? ଇଟା ବର୍ତ୍ତମାନ। ଆର୍ ଆଗକେ ଯେନ୍ଟା ଆସ୍ବା, ଆମେ ଯେନ୍ଟା ନାଇଁ ଜାନି, ଆଗକେ ଯେନ୍ଟା ଆସ୍ବା, ସେଟା କାଣା? ସେଟାକେ କହେସନ୍ ଆମେ ଭବିଷ୍ୟତ। ବୁଝି ହଉଛେ? ସେଟାକେ କହେମା ଆମେ ଭବିଷ୍ୟତ। କହେସନ୍ ନା ଘରମାନକୁ ଭବିଷ୍ୟତ ବହୁତ କହେସନ୍ ଘରର୍ ଲୋକ୍। ପଢୁଥିବ ବେଲକେ ଭବିଷ୍ୟତ ବହୁତ କହେସନ୍। ବର୍ତ୍ତମାନରେ ନାଇଁ ରହନ୍, ଆମର୍ ଘରବାଲା ବର୍ତ୍ତମାନରେ ନାଇଁ ରହନ୍। କେନ୍ତି ଏକ୍ଜାମ୍ପଲ୍ ଦେଖ, ଯଦି ତୁମେ 9 କ୍ଲାସ୍ରେ ଥିବ ଆଉ ମେଟ୍ରିକ୍ କ୍ଲାସ୍ରେ ପଲେଇଗଲ, ତୁମେ ବଲବ ମତେ ଗୁଟେ ସାଇକେଲ୍ ଘିନି ଦିଅ ବୋଲିକିରି। ସେ ତାକର୍ ବାବୁ ରେଞ୍ଜର ସାଇକେଲ୍ ଘିନି ଦେଇଛନ୍ ସେଟାକେ, ଆରୁ ମତେ ଯଦି ଘିନି ନାଇଁ ଦେବ ବୋଇଲେ ମୁଇଁ ନାଇଁ ପଢ଼ି, ଯାଅ। ଏନ୍ତା ବୋଲସନ୍ ଛୁଆମାନେ। ବୋଇଲେ ତାକର୍ ଘରର୍ ଲୋକ୍ କାଁ ବୋଲବେ ଜାନିଛ? ତାକେ ଭବିଷ୍ୟତ ଶୁନେଇ ଦେବେ, ତୁଇ ଯଦି 10th କ୍ଲାସ୍ରେ 92% ଯଦି ଆନବୁ, ରଖବୁ, ବୋଇଲେ ତତେ ଗୁଟେ ରେଞ୍ଜର ସାଇକେଲ୍ ଘିନି ଦେମୁ ବୋଲବେ। କାଣା ହେଲା ଏଟା? ଯଦି ରଖବୁ। କେବକେ ରଖବୁ? 10th class. ଇଏ 9 କ୍ଲାସ୍ରୁ 10 କ୍ଲାସ୍କେ ଯାଇଛେ ବୋ ପୁରା। ସେଟାକେ ବୋଲୁଛନ୍ କି 10 କ୍ଲାସ୍ ସରଲା ପରେ ଯଦି 90%, 92% ରଖବୁ, ତାର୍ ପରେ ରେଞ୍ଜର ସାଇକେଲ୍ ପାଇବୁ ବାବୁ, ନାହେଲେ ନାଇଁ ପାବୁ। ବୁଝିହଉଛେ? ବୋଇଲେ ଏଟା କାଣା ହେଲା? ଭବିଷ୍ୟତ। ଯଦି ଇହାଦି କିଣିଦେତେ, ତାର୍ ମାନେ 10 କ୍ଲାସ୍ ପଢ଼ଲା ଛୁଆ ବଲତା ଯେ ରେଞ୍ଜର ସାଇକେଲ୍, ଆର୍ ତାର୍ ବୁଆ ଯଦି ଆନିକିରି ଗୁଟେ ରେଞ୍ଜର ସାଇକେଲ୍ ଥୁଇଦେତା, ବୁଝିହଉଛେ? ଯଦି ଗୁଟେ ରେଞ୍ଜର ସାଇକେଲ୍ ଥୁଇଦେତା, ବୋଇଲେ ସେଟା କାଣା ହେତା? ବର୍ତ୍ତମାନ କାଲ ହେତା। ସେଟା କାଣା ହେଲା? ବର୍ତ୍ତମାନ ଘିନି ଦେଲା ତାହାକେ। ବାକି ବର୍ତ୍ତମାନରେ ଘିନି ଦେସି କେଁ, କେନ୍ସି ବୁଆ ନାଇଁ ଘିନି ଦିଏ। କାଁ ବଲବା ଜାନିଛ କେଁ? 10th କ୍ଲାସ୍ରେ 92% ଆନଲେ ସାଇକେଲ୍ ଘିନି ଦେବା, ନାହେଲେ ନାଇଁ ଘିନି ଦିଏ। ବୋଇଲେ ଇଟା ତ ହେଇଗଲା ଭବିଷ୍ୟତ କାଲ। ବୁଝି ହଉଛେ? ତ ଏବେ ପଢ଼ୁଥ, 92% ଆନବ, ତାରପରେ ଯାକର ସାଇକେଲ୍ ପାଇବ। ଆର୍ ଅତୀତ କାଣା? ଅତୀତ କାଣା? ତୁମର ପାଖେ ଗୁଟେ ପୁରୁଣା ସାଇକେଲଟେ ଥିଲା। ପୁରୁଣା ବୋଇଲେ କାଣା? ଓଲ୍ଡ। ଓଲ୍ଡ ସାଇକେଲ ଗୁଟେ ଥିଲା ତୁମର ପାଖେ, ପୁରୁଣା ସାଇକେଲଟେ ଥିଲା, ଆଉ ସେଟା ତୁମେ ବିକି ଦେଇଛ। ସେଥିର୍ଲାଗି ତମକୁ ଗୁଟେ ନୂଆ ସାଇକେଲ ଦରକାର। ଆର୍ ବର୍ତ୍ତମାନ ତୁମେ କାଏଁଥି ଯାଉଛ? ତୁମେ ଚାଲି ଚାଲି ସ୍କୁଲକେ ପଢ଼ି ଯାଉଛ। ବର୍ତ୍ତମାନ ତୁମେ ଚାଲି ଚାଲି ପଢ଼ି ଯାଉଛ, ସେଥିର୍ଲାଗି ତୁମେ କହୁଛ କି ମତେ ସାଇକେଲ, ରେଞ୍ଜର ସାଇକେଲ ଦରକାର ବୋଲୁଛ। ବୁଝି ହଉଛେ? ତ ସେ ଯେନ୍ ଓଲ୍ଡ ସାଇକେଲ ପଲେଇ ଗଲା ତୁମର ଘରୁ, ସେଟା ଯାଇ ସାରିଲାନ, ସେଟା ତାର୍ ମାନେ ଅତୀତ ଏ, ବିତି ସାରିଲାନ। ସେଇଟା ତୁମେ ବହୁତ ଦିନୁ ବିକି ଦେଇଛ ତୁମେ। ବୁଝି ହଉଛେ? ଆର୍ ସାଇକେଲ ଚାହୁଁଛ, ଆଗକେ ହେଇଯାଉ ବୋଲିକି, ସେଟା ଭବିଷ୍ୟତ। ବାକି ଇହାଦେ ତୁମର ପାଖେ କିଛି ନାଇନ, କାଣା ଏ? ଖାଲି ଠନ୍ ଠନ୍ ଗୋପାଲ, ଚାଲି ଚାଲି ଯିବାର୍କେ ପଡୁଛେ। ତ ବର୍ତ୍ତମାନ କାଲ। ତ ମୁଇଁ ତ ଇଟା ଛୋଟ ଏକ୍ଜାମ୍ପଲ୍ ନେଇ ନେଇଛେଁ, ଆଶା କରୁଛେଁ କି ବୁଝି ହଉଥିବା ଇ ସବୁ। ମାନେ ଆମକୁ ଟାଇମିଂକେ ବୁଝବାର ଅଛେ କି ଆମେ ଯେନ୍ କଥାଟା କହୁଛୁଁ, ଆମେ ଯେନ୍ କାମଟା କରୁଛୁଁ, ହେଲା, ଟେନ୍ସ ଆର୍ କାହାର ସାଙ୍ଗେ ବହୁତ ଲିଙ୍କ୍? ଇତାର କାମ ସାଙ୍ଗେ, ୱାର୍କ। ଟେନ୍ସର କାମ ସାଙ୍ଗରେ ବହୁତ ତାର ଲିଙ୍କ୍ ହେ। ଆମେ ଯେନ୍ କାମ ମାନେ କରୁଛୁଁ, ସେ ଆମେ କାମ ଯାହା ବି କାମ କରୁଛୁଁ, ସେଟା ଟେନ୍ସ ହିସାବରେ ହିଁ ହେବା। ବୁଝି ହଉଛେ? ଯାହା ବି କାମ କରୁଛୁଁ, ଯେନ୍ତା ମୁଇଁ ଇହାଦେ ଇନୁ ଲେଖୁଛେଁ, ମୁଇଁ ଡଟ୍କେ ଇ ହାତ ଧରିକିରି ଇ ହାତକେ ଆନଲି, ତୁମେ ଭିଡ଼ିଓ ଦେଖୁଛ, ମୁଇଁ ପଢ଼ଉଛେଁ। ଇହାଦେ ଯଦି ତୁମର ସାଇଡ଼୍ରେ ତୁମର ମା ଯଦି କିଚେନ୍ରେ ଯଦି ଖାଇବାର ବନଉଛନ୍ ବେଲେ ମା ରାନ୍ଧୁଛନ୍, ହେଲା, ଯାହା ବି କିଛି ହଉଛେ, ସବୁ କାଣା ଏ? କାମ। କିଛି ନା, ଆମେ ଯାହା ବି କରୁଛୁଁ ସବୁ କାମ ଏ। ବେଲେ ସେ କାମଟା କେନ୍ ଟାଇମିଂରେ ହଉଛେ, ସେଟା ଯଦି ଆମେ ବୁଝିଗଲା, ଟେନ୍ସ ଆମେ ଶିଖିଗଲା। ଆଉ ଇଟା କଡ଼ା ଏ କେଁ? ଇଟା କଡ଼ା ଏ କେଁ କହ? ଇଟା ବିଲକୁଲ କଡ଼ା ନୁହେଁ। ସେ ଆମର୍ ଆଖି ଦେଖଲା କାମ ଯଦି ହଉଛେ, ତ ଆମେ ତ ତାର୍ ଟାଇମିଂ ଜାନି ପାରମା ନା। ଯେନ୍ଟା ଆମେ ନାଇଁ ଦେଖି, ୟା ତ ସେଟା ଅତୀତ ହଉଥିବା, ୟା ଫିର୍ ସେଟା ଭବିଷ୍ୟତ ହଉଥିବା। ବୁଝି ହଉଛେ? ତ ଇଟା ଆମେ ଶିଖ୍ମା କି ଟାଇମିଂ ଜାନବାର ବହୁତ ଇମ୍ପୋର୍ଟାଣ୍ଟ ଏ। ଟାଇମିଂ ଯଦି ଜାନଲା, ଆଉ ମେନଲି କାମରେ ହିଁ ଆମକୁ ଟାଇମିଂ ବତାବା, ସେ କାମ କେନ୍ ଟାଇପ୍ର ଏ, ଆଉ କାମ ଆଉ ଟାଇମିଂର ଇ ଦୁଇଟା ଯେତେବେଲେ ମିଶି ଯାଏସନ୍, ତ ଇଟାକେ ଯଦି ଆମେ ଦୁଇଟାକେ ଶିଖିଯିମା, ତ ଆମକୁ ଟେନ୍ସ ଇଜି ଲାଗ୍ବା, ତାପରେ ବହୁତ ଇଜି ଲାଗ୍ବା। ଠିକ୍ ଅଛେ? ତାପରେ ଦେଖ, ମେନ୍ ହଉଛେ ଟେନ୍ସକେ ଇହାଦେ ଇଟା ଇମ୍ପୋର୍ଟାଣ୍ଟ, ଇଟା ଲେଖତେଲ୍ ଯାଅ। ଯେନ୍ ମାନେ ଶିଖବାର୍କେ ଚାହୁଁଛ, ଇଟା ସବୁ ଲେଖତେଲ୍ ଯାଅ। ବୁଝି ହଉଛେ? ନେକ୍ସଟ, ମୁଇଁ ଇରେଜ୍ କରୁଛେଁ ଇଟାକେ। ତ ଦୁଇଟା ଜିନିଷ ବହୁତ ଇମ୍ପୋର୍ଟାଣ୍ଟ ଏ, ଗୁଟେ ହଉଛେ କାମ ଆଉ ଗୁଟେ ହଉଛେ ଟାଇମିଂ। ଟାଇମିଂ ମାନେ କାଣା? ସମୟ, କାଲ ଯାହାକେ କହେସନ୍। ବୁଝି ହଉଛେ? ତ ଇଟା ତିନ୍ ପ୍ରକାର ଥିସି। ଗୁଟେ ହଉଛେ ବର୍ତ୍ତମାନ, ଯେନ୍ଟା ଇହାଦେ ଚଲୁଛେ, ଅତୀତ, ଯେନ୍ଟା ବିତି ସାରିଲାନ, ଆଉ ଭବିଷ୍ୟତ, ଯେନ୍ଟା ଆଗକେ ଆସ୍ବା। ବୁଝି ହଉଛେ? ତ ସେଟାକେ ଆମେ ଟେନ୍ସରେ ତାପରେ ଗୁଟେ ଜିନିଷ ହଉଛେ ଷ୍ଟ୍ରକ୍ଚର କହେସନ୍ ତାହାକେ, ତାର ଗଠନ। ଇଟା ଆମକୁ ଶିଖବାର ଅଛେ, ଷ୍ଟ୍ରକ୍ଚର ଆମକୁ ଶିଖବାର ଅଛେ। ଇଟା କାଣା କହେସନ୍? ଗଠନ। ହେଲା, ଓଡ଼ିଆରେ କହିଲେ ଗଠନ, ଇଂଲିଶରେ କହିଲେ ଷ୍ଟ୍ରକ୍ଚର। ତ ଟେନ୍ସର ଆମକୁ କାଣା ଶିଖବାର ଅଛେ? ଷ୍ଟ୍ରକ୍ଚର ଶିଖବାର ଅଛେ। ଷ୍ଟ୍ରକ୍ଚର ବେଲେ କାଣା? କେନ୍ତିକିରି ଯେନ୍ ଟେନ୍ସଟା ଯେନ୍ ବନଲା, ଯେନ୍ ଲାଇନ୍ଟା ଆମେ ଲେଖମା, ହେଲା, ସେ ଟେନ୍ସର ତାର ଷ୍ଟ୍ରକ୍ଚର ଆମକୁ ଶିଖି ଯଦି ଯିମା, ଯେନ୍ତିକିରି ଗୁଟେ ଇହାଦେ ଅଛେ ବର୍ତ୍ତମାନ କାଲ, ତ ଆମକୁ ବୁଝବାର ଅଛେ କି ବର୍ତ୍ତମାନ କାଲର ଷ୍ଟ୍ରକ୍ଚର କାଣା ଏ। ଷ୍ଟ୍ରକ୍ଚର ଯଦି ଜାନଲା, ଛାଞ୍ଚ ଧରି ଦିଅ, ଇଟା ଭାଟି ମାନକୁ ଯେନ୍ ନାଇଁ ଥିସି କେଁ ଛାଞ୍ଚ, ମାଏଟ୍ ପକାଲୁ, କାଟିଦେଲୁ ଟିକେ, ଯେନ୍ଟା ଏକ୍ସଟ୍ରା ବାହାରୁଛେ, ତାପରେ ଉଲ୍ଟେଇ ଦେଲୁ ବେଲେ ଇଟା ବନିଗଲା, ବାଏଲ୍ ଟିକେ ଝିଜ୍ ଦେଇକିରି। ବେଲେ ହେଟା କାଣା, ସେ ଅଲରେଡ଼ି ବନା ହେଇଛେ ଛାଞ୍ଚ। ବେଲେ ଗୋଲ୍ ଛାଞ୍ଚରେ ଯଦି ମାଏଟ୍ ପକାବୁ ବେଲେ ଗୋଲ୍ ଇଟା ବାହାରବା, ଆର୍ ଚାର୍ ଖୁଟିଆ ଛାଞ୍ଚରେ ଯଦି ଇଟା ମାଏଟ୍ ପକାବୁ ବେଲେ ଚାର୍ ଖୁଟିଆ ଇଟା ବାହାରବା। ହେଲା, ଚାର୍ ଖୁଟିଆ ଦି ପକାଲେ ଗୋଲ୍ଟା ବାହାରବା କେଁ? ନି ବାହାରେ। ବେଲେ ଇ ଟେନ୍ସ ଲାଗି ବି ହେନ୍ତା ଅଲରେଡ଼ି ଷ୍ଟ୍ରକ୍ଚର ତାର୍ ମାନେ ବନା ହେଇଛେ। ତ ସେ ଷ୍ଟ୍ରକ୍ଚରରେ ଯଦି ଆମେ ଲେଖିଦେମା ସେଣ୍ଟେନ୍ସକେ, ତ ଆମେ ଟେନ୍ସ ବନେଇଯିମା। ଆଉ ଷ୍ଟ୍ରକ୍ଚର ଯଦି ଶିଖିଗଲା, ଏଇ ଷ୍ଟ୍ରକ୍ଚର ଯଦି ଆମେ ଶିଖିଗଲା, ତ ଟେନ୍ସ ଆମକୁ କାଣା ଲାଗ୍ବା? ଇଜି ଲାଗ୍ବା। ତ ତମକୁ ନାଇଁ ଲାଗୁଛେ କେଁ କି ବର୍ତ୍ତମାନ କାଲର୍ ଲାଗି ଷ୍ଟ୍ରକ୍ଚର ଯେନ୍ତା ଥିବା, ଅତୀତ କାଲର୍ ଲାଗି ଷ୍ଟ୍ରକ୍ଚର ଟିକେ ଅଲଗା ଥିବା, ଆଉ ଭବିଷ୍ୟତ କାଲର୍ ଲାଗି, ଭବିଷ୍ୟତ ଟେନ୍ସ ଲାଗି ଷ୍ଟ୍ରକ୍ଚର କାଣା ଥିବା? ଟିକେ ଅଲଗା ଥିବା, ଅବଭିୟସଲି। କାଁ କରି ବେଲେ ଇହାଦେ ଯେନ୍ ଜିନିଷ୍ ମାନେ ସବୁ ହଉଛେ, ବର୍ତ୍ତମାନରେ ଯାହା ବି ସବୁ କିଛି ଘଟୁଛେ, ତାର୍ ଲାଗି ଟେନ୍ସରେ ଯେନ୍ ଷ୍ଟ୍ରକ୍ଚର ଥିବା, ଯେନ୍ ହିସାବେ ତାକେ ବନା ହେଇଥିବା, ଯେନ୍ କଥା ସବୁ ବିତି ଗଲାନ, ସେଟାକେ ଯଦି ଆମେ ଟେନ୍ସରେ ଲେଖମା, ପଢ଼ମା, ସେଟାକେ ଯଦି କହେମା ଆମେ, ସେଟା କାଣା ସେମ୍ ଷ୍ଟ୍ରକ୍ଚରରେ ହେବା? ନାଇଁ ହୁଏ। ସେମ୍ ଷ୍ଟ୍ରକ୍ଚରରେ ସେଟା ନାଇଁ ହୁଏ, ତାର୍ ଲାଗି ଷ୍ଟ୍ରକ୍ଚର ଟିକେ ଅଲଗା ଥିବା। ସେମ୍ ସେନ୍ତା ଯେନ୍ଟା ଆସୁଛେ, ଆଗକେ ଯେନ୍ଟା ହେବାର ଅଛେ, ଆମେ ନାଇଁ ଜାନି, ତାର୍ ବିଷୟରେ ଯଦି ଆମେ କଥାବାର୍ତ୍ତା ହେମା, ତାର୍ ବିଷୟରେ ଯଦି କିଛି କାମ ଆମେ କରବାର୍କେ ଯାଉଥିମା, ତ ସେଟା କାଣା ସେମ୍ ଷ୍ଟ୍ରକ୍ଚର ହେବା କେଁ? ନାଇଁ ହୁଏ, ଅଲଗ ଅଲଗ ଷ୍ଟ୍ରକ୍ଚର ହେବା। ହଁ, ଇଥୁର ସାଙ୍ଗେ ସାଙ୍ଗେ ମୁଇଁ ଆଉ ଟିକେ ଲେଖି ଦଉଛେ ନା, ବର୍ତ୍ତମାନ କାଲକେ କାଣା କହେସନ୍? Present tense, PRESENT। ଅତୀତକେ କହେସନ୍ ପାଷ୍ଟ ଟେନ୍ସ, ବୁଝିହେଲା? ଆଉ ଭବିଷ୍ୟତକେ କହେସନ୍ ଫ୍ୟୁଚର ଟେନ୍ସ। କିଛି କିଛି ଲୋକ୍ ଫ୍ୟୁଚରକେ ଟେନ୍ସ ନାଇଁ କହନ୍, ଟାଇମ୍ କହେସନ୍, ବାକି ଦୁଇଟା ସେମ୍ ଏ। ଟାଇମ୍ ଆଉ ଟେନ୍ସ ବହୁତ ଡିଫରେଣ୍ଟ ନାଇଁସେ। ମୁଇଁ ତ ପହଲାରୁ ହିଁ କହିଦେଇଛେ, ଟେନ୍ସ ମାନେ କାଣା? ଟାଇମିଂ ଏ, ଟାଇମିଂର ସବୁ ଖେଲ୍ ଏ। ତ ପ୍ରେଜେଣ୍ଟ ଟେନ୍ସ ମାନେ ବର୍ତ୍ତମାନ କାଲ, ପାଷ୍ଟ ଟେନ୍ସ ମାନେ ଅତୀତ କାଲ, ଫ୍ୟୁଚର ଟେନ୍ସ ମାନେ ଭବିଷ୍ୟତ କାଲ। ଆଉ ଆମକୁ ଇ ତିନି ଲୋକର କାଣା ଜାନବାର ଅଛେ? ଷ୍ଟ୍ରକ୍ଚର ଜାନବାର ଅଛେ, ବୁଝି ହଉଛେ? ଦେଖ, ଇହାଦେ ବହୁତ ଲୋକର ମୁଡ଼େ ଚଲୁଥିବା, ହେଲା ନା, କି ୱାର୍ଡ଼ କେନ୍ତି କରି ଶିଖ୍ମୁ ଆମେ? ୱାର୍ଡ଼ ତ ନାଇଁ ଜାନି ଆମେ, ଭାର୍ବ ନାଇଁ ଜାନି, ନାଉନ୍ ନାଇଁ ଜାନି, ତ ପହଲା ଯଦି ଟେନ୍ସ ପଢ଼ା ହଉଛେ, ଆମେ କେନ୍ତି କରି ବୁଝି ପାରମୁ? ସବୁ ଇ ଟେନ୍ସ ଭିତରେ ନାଇଁ କେଁ, ଯାହା ବି ସବୁ କିଛି ଆସ୍ବା, ମୁଇଁ ସାଇଡ଼୍ ସାଇଡ଼୍ରେ ସବୁ ବୁଝାତେଲ୍ ଯିମି, ସବୁ ମୁଇଁ ତାର୍ ମାନେ ବତାତେଲ୍ ଯିମି। ବହୁତ ଇଜି ଲାଗ୍ବା ଆର୍ ବହୁତ ଭଲସେ ଆମେ ତାର୍ ମାନେ ପଢ଼ି ପାରମା। ଏବେ ଇହାଦେ ଷ୍ଟ୍ରକ୍ଚର ଜାନବାର୍କେ ହେଲେ, ଇ ବର୍ତ୍ତମାନ କାଲ, ଅତୀତ କାଲ ଆଉ ଭବିଷ୍ୟତ କାଲ ଭିତରେ କେତେ ପ୍ରକାରର କଥା ବାହାରି ପାରବା, କେତେ ପ୍ରକାରର ଟାଇମିଂ ବାହାରି ପାରବା, ସେଟାକେ ବି ଆମକୁ ଜାନବାର ଦରକାର ଅଛେ। ବର୍ତ୍ତମାନ କହେଲେ ଖାଲି ଗୁଟେ ହିସାବର କଥା ନାଇଁ ଯାଏ, ଗୁଟେ ହିସାବର କାମ ନାଇଁ ଯାଏ, ସେ ଭିତରେ ବି ବହୁତ ହିସାବର କାମ ଥିବା। ମାନେ ଯେନ୍ତାକି ବର୍ତ୍ତମାନ ମୁଇଁ ପଢ଼ୁଛେଁ, ହେଲେ ମୁଇଁ ପଢ଼ୁଛେଁ ଇହାଦେ ବର୍ତ୍ତମାନ, ବଟ୍ ଦୁସରା କେନ୍ ଜାଗାରେ ଇ ଟାଇମ୍ରେ ଦୁସରା କିଏ ଗୁଟେ ଦୁସରା କିଛି କାମ ବି କରୁଥିବା। ବାକି ମୋର୍ କାମକେ ମୁଇଁ ଯେନ୍ ହିସାବରେ ଲେଖ୍ମି, ଯେନ୍ ହିସାବରେ କହେମି, ଯେନ୍ ହିସାବରେ ଟେନ୍ସ ବୁଝାବା ମୋର୍ କାମକେ, ହୁଏତ ସେତାର୍ କାମକେ ଦୁସରା ହି ୱେରେ ଆସ୍ବା, ମାନେ ସେମ୍ ଟାଇପ୍ର କାମ ନାଇଁ ଥିବା। ମାନେ ବର୍ତ୍ତମାନ କାଲ ଭିତରେ ବି ଡିଫରେଣ୍ଟ ଡିଫରେଣ୍ଟ, ଅଲଗ ଅଲଗ ପ୍ରକାରର କାମ ହଉଥିବା, ଅଲଗ ଅଲଗ ୱେରେ, ଅଲଗ ଅଲଗ ପ୍ରକାର ୱେରେ କାମ ହଉଥିବା। ତ ସେ ଯେନ୍ କେତେଟା ୱେ ଅଛେ, ୱେ ମାନେ କାଣା? ପ୍ରକାର। କେତେ ପ୍ରକାର କାମ ହଉଥିବା ବର୍ତ୍ତମାନ କାଲକେ, ସେଟାକେ ବି ଆମକୁ ଜାନବାର୍କେ ପଡ଼ବା। ବୁଝି ହଉଛେ? ପହଲା ତ ଆମକୁ ଟାଇମିଂ ଜାନବାର୍କେ ପଡ଼ବା କି ବର୍ତ୍ତମାନରେ ହଉଛେ କି ହେଇ ସାରିଲାନ କି ଆଗକେ ହେବା। ତାପରେ ଯଦି ଆମେ ଜାନିଗଲା କି ଇଟା ନାଇଁ, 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 ବର୍ତ୍ତମାନରେ ହେଲା, ଧରିଦିଅ କି ଗୁଟେ କାମଟେ କହେଲା, ମୁଇଁ ଫର୍ ଏକ୍ଜାମ୍ପଲ୍ ଦଉଛେଁ କି ମୋର୍ ବାପା ଖାଉଛନ୍। ମୋର୍ ବାପା ଖାଉଛନ୍ ମାନେ କାଣା? ଇହାଦେ ବର୍ତ୍ତମାନରେ ଖାଉଛନ୍, ବୁଝିହେଲା? ତ ମୋର୍ ବାପା ଖାଉଛନ୍ ମାନେ ଇଟା ବର୍ତ୍ତମାନ ହେଇଗଲା, ତ ଆମେ ଧରିଦେଲା କି ଇଟା ବର୍ତ୍ତମାନ ଏ, ଖାଉଛନ୍ ମାନେ ବର୍ତ୍ତମାନ ଏ। ତ ଇ ବର୍ତ୍ତମାନ ଭିତରେ ଫେର୍ ବହୁତ ସାରା ଅଛେ କି ଖାଉଛନ୍ଟା ବର୍ତ୍ତମାନ ଭିତରର୍ କେନ୍ ପ୍ରକାରଟା ଏ, ସେ ଟେନ୍ସ କେନ୍ ପ୍ରକାରରେ ଯିବା, ଆମେ ତାହାକେ କେନ୍ ହିସାବରେ ଲେଖ୍ମା। ତ ଅତୀତ କାଲ କେନ୍ତି କରି ଜାନବ? ଧରିଦିଅ ମୁଇଁ ଗୁଟେ ସେଣ୍ଟେନ୍ସରେ, ଚଢ଼େଇ ଉଡ଼ିଗଲା, ଚଢ଼େଇ ଗୁଟେ ଥିଲା, ଉଡ଼ିଗଲା। ଉଡ଼ିଗଲା ମାନେ କାଣା? ହେଇ ସାରିଲାନ, ଗଲା, ସେଟା ଯେଇ ସାରିଲାନ। ବୋଇଲେ ଆମେ ଜାନଲା କି ଯେନ୍ଟା ଯେଇ ସାରିଲାନ ସେଟା ଅତୀତ ଏ। ବୋଇଲେ ଅତୀତ ତ ଜାନିଗଲା କି ଟେନ୍ସ। ତାର୍ ପରେ କାଣା, ଇ ତିନଟା ଜାନି ସାରିଲା ପରେ, କେନ୍ ଟାଇମିଂରଟା ଆମେ ଜାନି ସାରିଲା ପରେ, ଯେନ୍ କଥାଟା ଆମେ କହୁଛୁଁ, ଯେନ୍ କାମଟା ହଉଛେ, ସେଟା ବର୍ତ୍ତମାନ, ଅତୀତ, ଭବିଷ୍ୟତ ଚିହ୍ନି ସାରିଲା ପରେ, ତାର୍ ଭିତରେ ଫେର୍ କେନ୍ କେନ୍ ପ୍ରକାରରେ ସେଟାକେ ଆମେ ଡିଭାଇଡ଼ କର୍ମା, ତାର୍ ବହୁତ ବହୁତ ଡିଫରେଣ୍ଟ ପ୍ରକାର ଅଛେ, ବୁଝୁଛେ? ସେଟାକେ ଯଦି ଆମେ ଜାନମା, ତ ଆମକୁ ଫେର୍ ଆଉ ଇଜି ହେଇଯିବା କି ଟେନ୍ସ ବୁଝିପାରମା। ତ ଇ ସବୁଥିର୍ ଚାର୍ ପ୍ରକାର ଅଛେ, ମାନେ ଟେନ୍ସ ଭିତରେ ବର୍ତ୍ତମାନ, ଅତୀତ ଆଉ ଭବିଷ୍ୟତ, ଇତାକେ ଫିର୍ ସବକୁ ଚାର୍ ଚାର୍ ଭାଗେ ବିଭକ୍ତ କରାହେଇଛେ, ଡିଭାଇଡ଼ କରାହେଇଛେ। କାଣା କାଣା ସେଟା? ପହଲା ହଉଛେ ସିମ୍ପଲ୍। ପହଲା କାଣା? ସିମ୍ପଲ୍, ବୁଝିହେଲା? ତାପରେ ହଉଛେ କଣ୍ଟିନ୍ୟୁଅସ୍, କଣ୍ଟିନ୍ୟୁଅସ୍। 3 ନମ୍ବରରେ ହଉଛେ ପରଫେକ୍ଟ, ପରଫେକ୍ଟ, ଠିକ୍ ଅଛେ। ଆଉ 4 ନମ୍ବରରେ ହଉଛେ ପରଫେକ୍ଟ ପାର୍ଟିସିପଲ୍, ପରଫେକ୍ଟ ପାର୍ଟିସିପଲ୍। ବୁଝିହେଲା? ଇଟାକେ କଣ୍ଟିନ୍ୟୁଅସ୍‌କେ କାଣା କହେସନ୍? ପ୍ରୋଗ୍ରେସିଭ୍ ବି କହେସନ୍, ପ୍ରୋଗ୍ରେସିଭ୍ ବି କହେସନ୍। ଆର୍ ସିମ୍ପଲ୍‌କେ କାଣା କହେସନ୍? ଡେଫିନାଇଟ୍ ବି କହେସନ୍, ଡେଫିନାଇଟ୍। ସିମ୍ପଲ୍‌କେ କାଣା କହେସନ୍? ଡେଫିନାଇଟ୍ ବି କହେସନ୍। ମାନେ କାଣା? ଇହାଦେ ତୁମେ ଦେଖ, ଲିଙ୍କ୍ କର, ମୁଇଁ ଯେନ୍ ଯେନ୍ଟା କହୁଛେଁ ନା, ରିଲେଟ୍ କରତେ ଯାଅ। ଟେନ୍ସ ହେଲା ତିନ୍ ପ୍ରକାରର, present tense, past tense, future tense। ଇହାଦେ ଇ ପ୍ରେଜେଣ୍ଟ, ପାଷ୍ଟ ଆଉ ଫ୍ୟୁଚର, ଇ ସଭେ ଚାର୍ ପ୍ରକାରର ଅଲଗ୍ ଅଲଗ୍। ମାନେ କାଣା? ପ୍ରେଜେଣ୍ଟର ଗୁଟେ ପ୍ରେଜେଣ୍ଟ ସିମ୍ପଲ୍ ବି ଅଛେ, ପ୍ରେଜେଣ୍ଟ ପ୍ରୋଗ୍ରେସିଭ୍ ବି ଅଛେ, ପ୍ରେଜେଣ୍ଟ ପରଫେକ୍ଟ ବି ଅଛେ, ଆର୍ ପ୍ରେଜେଣ୍ଟ ପରଫେକ୍ଟ ପ୍ରୋଗ୍ରେସିଭ୍ ବି ଅଛେ। ଇଟାକେ perfect progressive, past participle, sorry, perfect progressive, present perfect progressive ବି ଅଛେ। ବୁଝିହେଲା? ପରଫେକ୍ଟ ପ୍ରୋଗ୍ରେସିଭ୍। ବୁଝିହଉଛେ? ପ୍ରେଜେଣ୍ଟ ଟେନ୍ସ ତ ଅଛେ, ପ୍ରେଜେଣ୍ଟ ଟେନ୍ସ ଭିତରେ ଫିର୍ ଚାର୍ ଟାଇପ୍‌ର ପ୍ରକାରର କାମ ହେଇପାରବା। ବର୍ତ୍ତମାନରେ ବି ଚାର୍ ପ୍ରକାରେ କାମ ହେଇପାରୁଥିବା କଥାକେ ଆମେ କହିପାରମା ଚାରଟା ୱେରେ। ସେଟା କାଣା? Present simple, present progressive, present perfect, present perfect progressive। ସେନ୍ତା ପାଷ୍ଟ ବି ଚାର୍ ପ୍ରକାର ହେବା, ତ କାଣା କାଣା ହେଇଯିବା? Past simple, past simple, past progressive, past perfect, past perfect progressive। ବୁଝିହେଲା? ପ୍ରେଜେଣ୍ଟ ଯେନ୍ତା ଚାର୍ ପ୍ରକାର ହେଲା, simple, progressive or continuous, perfect or perfect progressive, ତ ପାଷ୍ଟ ବି କାଣା ହେବା? Past simple, past perfect, past progressive or past perfect progressive। ଇଟା ବି ଚାରଟା ହେବା। ହେନ୍ତା ଫ୍ୟୁଚର ବି ହେବା କେଁ? ଫ୍ୟୁଚର ବି ହେବା ହେନ୍ତା। ତ ଫ୍ୟୁଚର ବି କାଣା ହେଇଯିବା? ଫ୍ୟୁଚର ସିମ୍ପଲ୍, ଇନୁ ବି କାଣା ହେଇଯିବା? Future simple, future progressive, future progressive, future perfect, ଆଉ 4 ନମ୍ବରରେ ଫ୍ୟୁଚରରେ କାଣା ହେଇଯିବା? Perfect progressive, perfect progressive। ମାନେ ପ୍ରେଜେଣ୍ଟ ଟେନ୍ସ ବି ଚାର୍ ପ୍ରକାର, simple, progressive, perfect, perfect progressive। ପାଷ୍ଟରେ ବି ସେଇ ଚାର୍ ପ୍ରକାର ହିଁ ରହବା, simple, progressive, perfect, perfect progressive। ଆଉ ଫ୍ୟୁଚରରେ ବି ରହେବା simple, progressive, perfect, perfect progressive। ଇତାର ମିନିଂ ଇହାଦେ ମୁଇଁ ସବୁ ବହୁତ ଭଲସେ ବୁଝେଇଦେମି। ଖାଲି ତୁମେ ମନେ ରଖ କି ଯେନ୍ ବର୍ତ୍ତମାନ କାଲ ହଉଛେ, ତାର ଭିତରେ ଯାହା ବି ଘଟଣାଟା ଘଟବା, ଯେତ୍କି ବି ଘଟଣା ଘଟବା, ସେଟା ଇ ଚାର୍ ପ୍ରକାରେ ହିଁ ଘଟବା। ଇତାର ଠାନୁ ଆର୍ ଏତକା ଯାହା ବି ଘଟଣା, ତୁମେ ଯେତ୍କି ବି ଦୁନିଆରେ ଯାହା ବି ତୁମେ କହେବ, ଯେତ୍କି ବି କାମ ହଉଛେ, ଇ ଚାରି ଭିତରୁ କେନ୍ସି ନା କେନ୍ସି ୱେରେ ଘଟୁଥିବା। ତ ଯଦି ଆମେ ଇତାକେ ଶିଖିଗଲା, ଇ ସିମ୍ପଲ୍, ପ୍ରେଜେଣ୍ଟ ସିମ୍ପଲ୍‌ର ଷ୍ଟ୍ରକ୍ଚର କାଣା ହେ, ପ୍ରେଜେଣ୍ଟ ପ୍ରୋଗ୍ରେସିଭ୍‌ର ଷ୍ଟ୍ରକ୍ଚର କାଣା ହେ, ପ୍ରେଜେଣ୍ଟ ପରଫେକ୍ଟର ଷ୍ଟ୍ରକ୍ଚର କାଣା ହେ, ପ୍ରେଜେଣ୍ଟ ପରଫେକ୍ଟ ପ୍ରୋଗ୍ରେସିଭ୍‌ର ଷ୍ଟ୍ରକ୍ଚର କାଣା ହେ, ଯଦି ଆମେ ଷ୍ଟ୍ରକ୍ଚର ଜାନିଗଲା, ତାର ଛାତ୍ ଜାନିଗଲା, ବୋଇଲେ ଆମେ କାଣା କର୍ମା? ୱାର୍ଡ ଖାଲି ବସାତେଲ୍ ଯିମା ଷ୍ଟ୍ରକ୍ଚରରେ। ଟେନ୍ସ ଲାଗି ଜାଣା ଜାଣା ଦରକାର, ସେଟା ବସାତେଲ୍ ଯିମା, ଅଟୋମେଟିକ୍ ଆମର ଲାଇନ୍ ବନିଯିବା। ବୁଝି ହଉଛେ? ତ ଆମେ ଓଡ଼ିଆରୁ ଇଂଲିଶ କର୍ମା, ଯେନ୍ତା ଟ୍ରାନ୍ସଲେସନ୍ ବହି ମାନେ ଥିବା, ତ ଘିନି ନିଅ ଟ୍ରାନ୍ସଲେସନ୍ ବହି ମାନେ। ଟେନ୍ସ ଶିଖବାର୍ କେ ହେଲେ ଟ୍ରାନ୍ସଲେସନ୍ ବହି ବହୁତ ବହୁତ ଦରକାର ହେ। ବୁଝିଲା? ତ ଆମେ ଓଡ଼ିଆର ସବୁ ଛୋଟ ଛୋଟ ଲାଇନ୍‌କେ ଆମେ ତାର୍ ମାନେ ଟ୍ରାନ୍ସଲେଟ୍ କରିକିରି ଟେନ୍ସ ବନେଇଦେମା ଆମେ। ଆଉ ତାପରେ ଆମେ କାଣା ଶିଖିଯିମା? ଟେନ୍ସ ଶିଖିଯିମା। ତ ଟେନ୍ସର ପହଲା ଷ୍ଟ୍ରକ୍ଚର ଶିଖମା, ତାପରେ ସେ ଷ୍ଟ୍ରକ୍ଚର ଜାନି ସାରିଲା ପରେ ଆମେ ଟେନ୍ସ ବନେଇ ନେମା। ଟେନ୍ସ ବନେଇ ସାରିଲା ପରେ ପ୍ରାକ୍ଟିସ୍ କର୍ମା ଖାଲି। ଯିଏ ଯେତ୍କି ପ୍ରାକ୍ଟିସ୍ କରବା, ଯାହାର ଯେତ୍କି ଅଧିକା ପ୍ରାକ୍ଟିସ୍ ହେବା, ଇଂଲିଶ ସେଟାକେ ସେତ୍କି ଇଜି ଲାଗତେ ଯିବା, ସେ କହି ବି ପାରବା, ପଢ଼ିକିରି ବୁଝି ବି ପାରବା। ଆଉ ତୁମେ ପ୍ରାକ୍ଟିସ୍ ନାଇଁ କରବ ଆର୍ ବୋଲବ କି ମୋର୍ ଦ୍ୱାରା ଇଂଲିଶ ନାଇଁ ହେବାର୍। ଲୋକ୍ ତାମିଲ ଶିଖି ଦଉଛନ୍, ଦେଖୁଛ, 4 ମାସେ 5 ମାସେ ଯାଇକିରି ତାମିଲନାଡ଼ୁର ପିଲାମାନେ। ସେ ଆଉ ଯେନ୍ ପିଲାମାନେ ତାମିଲନାଡ଼ୁ ଯାଏସନ୍, ମେନ୍ ବହୁତ ମଜାଦାର କଥା କି ସେମାନେ ପାଠ ବି ନାଇଁ ପଢ଼ିଥାନ୍। ବୁଝିହଉଛେ? ଯେନ୍ ମାନେ ତାମିଲନାଡ଼ୁ ଫାମିଲନାଡ଼ୁ ଯାଉଛନ୍, ୟା ତ ବହୁତ ଭଲସେ ପାଠ ନାଇଁ ପଢ଼ିଥିବେ, ବିଲକୁଲ ନାଇଁ ପଢ଼ିଥାନ୍, ଅଧା ତ ନିଜର ସିଗ୍ନେଚର ବି ନାଇଁ କରି ଜାନୁଥାନ୍। ସେନ୍ତା ଲୋକମାନେ ଯାଇକିରି ତାମିଲ ଶିଖି ଯାଏସନ୍, ବୁଝିଲ? କାଁ କରି ବେଲେ ଭାଷା ଏ ସେଟା, ଇଂଲିଶ ବି ହେନ୍ତା ଭାଷା ଏ। ଆର୍ ଭାଷା ଶିଖବାର୍ ଲାଗି ଇଣ୍ଟେଲିଜେଣ୍ଟ ହେବାର ଦରକାର ନୁହେଁସେ, ଇଣ୍ଟରେଷ୍ଟ ଥିବାର ଦରକାର। ଇଣ୍ଟରେଷ୍ଟ ଥିବା, ତୁମେ ଭାଷା ଶିଖିଯିବ। ବୁଝିହେଲା? ତ ଇହାଦେ ଦେଖ, ସିମ୍ପଲ୍ ମାନେ କାଣା? ସରଲ। ସିମ୍ପଲ୍ ମାନେ କାଣା? ସରଲ। ଏଟାକେ ଡେଫିନାଇଟ୍ ବି କହେସନ୍। ଡେଫିନାଇଟ୍ ମାନେ କାଣା? ନିର୍ଦ୍ଦିଷ୍ଟ, ମାନେ ଫିକ୍ସଡ ଥିବା। ବୁଝି ହଉଛେ? ନିର୍ଦ୍ଦିଷ୍ଟ ମାନେ କାଣା? ଫିକ୍ସଡ ଥିବା। ସିମ୍ପଲ୍ ମାନେ ସରଲ। ସିମ୍ପଲ୍ ଯଦି ଆମେ କଥା ମାନେ କହୁଛୁଁ, ଯେନ୍ତାକିରି ମୁଁ ଯାଏ, ସିମ୍ପଲ୍। ବୁଝି ହଉଛେ? ସେ ଖାଏ, ସିମ୍ପଲ୍। ଆଉ ଯେନ୍ଟା ଡେଫିନେଟ୍, ଯେନ୍ଟା କନଫର୍ମ ଥିବା, ନିର୍ଦ୍ଦିଷ୍ଟ, ବାଘ ମାଂସ ଖାଏ, ସମସ୍ତେ ଜାନିଛନ୍ ବାଘ ମାଂସ ଖାଏସେ। ସୂର୍ଯ୍ୟ ପୂର୍ବ ଦିଗରେ ଉଦୟ ହୁଏ, ସମସ୍ତେ ଜାନିଛନ୍, ଏଟା ୟୁନିଭର୍ସାଲ ଟ୍ରୁଥ୍ ହେ, ବୁଝି ହଉଛେ? ତ ଯେନ୍ଟା ଡେଫିନାଇଟ୍ ହେ, ଯେନ୍ଟା ଫିକ୍ସଡ ହେ, ଆର୍ ଯେନ୍ଟା ସିମ୍ପଲ୍ ସିମ୍ପଲ୍ ଯଦି ଆମେ କଥାବାର୍ତ୍ତା କହୁଛୁଁ, ତ ସେଟାକେ ଯିବା ପ୍ରେଜେଣ୍ଟ ସିମ୍ପଲ୍ ହିସାବେ, ୟା ଫିର୍ ପାଷ୍ଟର ଯଦି ହେଇଥିବା ବେଲେ, ଯଦି ସେଟା ଅତୀତ କାଲର ହେଇଥିବା ଆର୍ ସିମ୍ପଲ୍ ଥିବା, ତ ସେଟା ପାଷ୍ଟ ସିମ୍ପଲ୍ରେ ପଲେଇ ଯିବା। ୟା ଫିର୍ ଅତୀତ କାଲ ହେଇଥିବା ଆଉ ଡେଫିନାଇଟ୍ ଥିବା, ତ ସେଟା ପାଷ୍ଟ ଡେଫିନାଇଟ୍ରେ ପଲେଇ ଯିବା। ବୁଝି ହଉଛେ? ସେମ୍ ପ୍ରୋଗ୍ରେସିଭ୍ ମାନେ କାଣା? ପ୍ରୋଗ୍ରେସ୍ ମାନେ କାଣା ହଉଛେ? ପ୍ରୋଗ୍ରେସ୍ ମାନେ ଚାଲୁ ରହେବାରଟା। କଣ୍ଟିନ୍ୟୁଅସ୍ ମାନେ କାଣା? କଣ୍ଟିନ୍ୟୁ କର, କଣ୍ଟିନ୍ୟୁ କର କହେସନ୍ କି ନାଇଁ? ହେଲା ନା? ତୁମେ ଯଦି କ୍ରିକେଟିୟର ମାନେ ଜାନିଥିବେ, ଗୁଟେ ଓଭର ଦେଇଥିବ, over the wicket medium fast, second over ଯେତେବେଲେ ଆସବ କାଁ ବୋଲସନ୍? କଣ୍ଟିନ୍ୟୁ ବୋଲସନ୍। ଏମ୍ପାୟାରକେ କାଁ ବୋଲସନ୍? କଣ୍ଟିନ୍ୟୁ। ମାନେ ମୁଇଁ ଯେନ୍ଟା ପହେଲାରୁ ଚଲଉଥିଲି ସେଟା ଚାଲୁଛେ, ଯେନ୍ଟା ପହେଲା କରିଥିଲି ସେଟା ଚାଲୁଛେ। ମାନେ କାମ୍ ଯଦି ଖତମ୍ ନାଇଁ ହେଇଥିବା, ବୁଝି ହଉଛେ? ଯେନ୍ କାମ୍ ଖତମ୍ ନାଇଁ ହେଇଥିବା, ଚାଲୁ ରହିଥିବା, ସେଟାକେ, ସେ ସବୁ ଟାଇପ୍ର କାମ୍ କେନ ଯିବା? କଣ୍ଟିନ୍ୟୁଅସ୍ରେ ଯିବା। ସେ କାମ୍ ଯଦି ଅତୀତରେ ହେଇଥିବା ତ ପାଷ୍ଟ କଣ୍ଟିନ୍ୟୁଅସ୍ ହେଇଯିବା, ପାଷ୍ଟ ପ୍ରୋଗ୍ରେସିଭ୍ ହେଇଯିବା। ସେ କାମ୍ ଯଦି ପ୍ରେଜେଣ୍ଟର ହେଇଥିବା ତ ପ୍ରେଜେଣ୍ଟ ପ୍ରୋଗ୍ରେସିଭ୍ ହେଇଯିବା। ମାନେ ଗୁଟେ କାମ୍ ଏନ୍ତା ହେ କି ବର୍ତ୍ତମାନରେ ହଉଛେ, ବାକି ସେଟା ଖତମ୍ ନାଇଁ ହେବାର୍ ତାଲି ଚାଲୁ ରହିଛେ, ତ ସେଟା ବର୍ତ୍ତମାନ ପ୍ରୋଗ୍ରେସିଭ୍, ମାନେ ପ୍ରେଜେଣ୍ଟ ପ୍ରୋଗ୍ରେସିଭ୍। ଯଦି ଗୁଟେ କାମ୍ ଅତୀତରେ ହେଇସାରିଛେ, ବାକି ଅତୀତରେ ହେଇକିରି ଚାଲୁ ରହିଥିଲା, ସେଟା ଚାଲୁଥିଲା, ସରି ନାଇଁ ଥିଲା ସେ କାମ୍, ବାକି ଅତୀତ ଟେନ୍ସରେ, ଅତୀତ କାଲରେ ହେଇଥିଲା, ବାକି ସେଟାକେ ଯିଏ କହୁଛେ, ସେ ଅତୀତ କାଲ ମାନେ ସେଟା ହେଇସାରିଥିଲା ଅଲରେଡ଼ି, ବୁଝି ହଉଛେ? ବାକି ଯେନ୍ ଲୋକଟା କହୁଛେ, ଆମେ ଯାହାକେ ଆମେ ବୁଝଉଛୁଁ, ଆମେ କହୁଛୁଁ କି ସେ ଟାଇମ୍ରେ ସେ କାମଟା ହଉଥିଲା, ମାନେ ସେ ଯେନ୍ କାମ୍ ବି ହଉଥିଲା ସେଟା ନାଇଁ ସରିଥିଲା, ତ ସେଟା ପଲେଇ ଯିବା ପ୍ରୋଗ୍ରେସିଭ୍ରେ, ମାନେ ଚାଲୁ ରହିଥିବା। ଇଟା କାଣା ହେଇଯିବା? ମାନେ ସରି ନାଇଁ ଥିବା, ଚାଲୁ ରହିଥିବା, ହେଲା, ଚାଲୁ ରହିଥିବା କାମ୍। ଇଟା ଭଲସେ ବୁଝମା ଆଗକେ, ନେକ୍ସଟ କ୍ଲାସ୍ରେ ସବୁକେ ଭଲସେ ବୁଝାମି ମୁଇଁ। ପରଫେକ୍ଟ ମାନେ କାଣା? ପରଫେକ୍ଟ, ପରଫେକ୍ଟ କହେସନ୍ ନି? ହେଁ, ମୁଇଁ ପରଫେକ୍ଟ ହେ, ସେ ପରଫେକ୍ଟ ହେ, ପରଫେକ୍ଟ ଏନ୍ତା କହେସନ୍ କି ନି, ପରଫେକ୍ଟ ବୋଲିକିରି। ତ ପରଫେକ୍ଟ ମାନେ କାଣା? ଅଲରେଡ଼ି ତାର୍ ମାନେ ଖତମ୍ ହେଇଯାଇଥିବା। ଏଟା କାଣା? ସରି ଯାଇଥିବାଟା। ମୁଇଁ ଲେଖି ଦେଇଛେଁ, ସରି ଯାଇଥିବା, ହେଲା, କାମ୍ ଅଲରେଡ଼ି ସରି ଯାଇଥିବା, ଏକଦମ୍ ପୁରା ପରଫେକ୍ଟ ସରି ଯାଇଥିବା, ତ ସେଟାକେ କହେସନ୍ ଆମେ ପରଫେକ୍ଟ। ଯଦି ବର୍ତ୍ତମାନରେ ପରଫେକ୍ଟ, ଅତୀତରେ ବି ପରଫେକ୍ଟ ଆସିଯିବା, ଫ୍ୟୁଚରରେ ବି ପରଫେକ୍ଟ ଆସିଯିବା। ଆଉ ଗୁଟେ ଅଛେ ପରଫେକ୍ଟ ପ୍ରୋଗ୍ରେସିଭ୍। ଇତାର ମାନେ କାଣା ହୋ? ଇ ପରଫେକ୍ଟ ଆର୍ ଇ ପ୍ରୋଗ୍ରେସିଭ୍, ଇ ଦୁଇଟା ମିଶିକିରି। ପରଫେକ୍ଟ ମାନେ ସରି ଯାଇଥିବା, ପ୍ରୋଗ୍ରେସିଭ୍ ମାନେ ଚାଲୁ ରହିଥିବା। ତାର୍ ମାନେ କାଣା? ଅଧା କାମ୍ ସରିଥିବା ଆଉ ଅଧା ନାଇଁ ସରିଥିବା, ଅଧା ଚଲୁଥିବା ତାଲେ। ତ ଯଦି ସେନ୍ତା କାମ୍ ଯଦି ଆସଲା, ସେଟା ଆମର୍ କେନ୍ ଟେନ୍ସରେ ପଲେଇ ଯିବା? ପରଫେକ୍ଟ ପ୍ରୋଗ୍ରେସିଭ୍ରେ ପଲେଇ ଯିବା। ମାନେ ବର୍ତ୍ତମାନରେ ଧରିଦିଅ କିଛି ଗୁଟେ କାମ୍ ହଉଛେ। ଫର୍ ଏକ୍ଜାମ୍ପଲ୍, ତୁମେ ଭିଡ଼ିଓ ଦେଖୁଛ, ବୁଝୁଛ? ତୁମେ ଭିଡ଼ିଓ ଦେଖୁଛ, ବାକି ମୁଇଁ କହେମି କି ତୁମେ ଖାଇ ସାରିକିରି ଭିଡ଼ିଓ ଦେଖୁଛ। କାଣା କରିକିରି? ତୁମେ ଖାଇ ସାରିକିରି ଭିଡ଼ିଓ ଦେଖୁଛ। ଦେଖ, ଯେନ୍ ମାନେ ନାଇଁ ଖାଇ, ସାର୍ ମୁଇଁ ତ ନାଇଁ ଖାଇ ବୋଲିକି ନାଇଁ କହେବ, ବୁଝିହେଉଛେ? ଖାଇ ସାରିକିରି ଭିଡ଼ିଓକେ ଦେଖୁଛ। ୟା ଯଦି ଘରେ, ମୁଇଁ ତ ନାଇଁ ଜାନି କିଏ ଖାଇଛେ କିଏ ନାଇଁ ଖାଇ, ମୁଇଁ ଏକ୍ଜାମ୍ପଲ୍ ନଉଛେ, ଉଦାହରଣ ଏଇଟା। ଧରିଦିଅ ଜଣେ ଖାଇ ସାରିକିରି ଭିଡ଼ିଓକେ ଦେଖୁଛେ ବଏଲେ ଆମେ କାଣା ବଲମା? ସେ ଖାଇ ସାରିକିରି ଭିଡ଼ିଓ ଦେଖୁଛେ। ବଏଲେ ଖାଇ ଯେନ୍ଟା ସେଟା ସାରିଗଲାନ, ଖାଇବାର୍ କାମଟା ତାର୍ ସରିଗଲାନ, ବାକି ଭିଡ଼ିଓ ଦେଖା ଚାଲିଅଛେ। ଭିଡ଼ିଓ ଦେଖା କାଣା? ଚଲୁଛେ। ଭିଡ଼ିଓ ଦେଖା ନାଇଁ ସରବାର୍ ତାଲି। ବଏଲେ ଇଟା ଗୁଟେ ହେଲା ଟେନ୍ସ, ଯଦି କେନ୍ ଟେନ୍ସରେ ଯିବା? ଇଟା ପରଫେକ୍ଟ ପ୍ରୋଗ୍ରେସିଭରେ ଯିବା। ଏନ୍ତା ଯଦି ଜଣେ କଥାଟେ କହୁଛେ, ହେଲା, ଜଣେକେ ଯଦି ବୁଝଉଛେ କି ମୁଇଁ ଖାଇ ସାରିକିରି ଭିଡ଼ିଓ ଦେଖୁଛେଁ, ମାନେ ଗୁଟେ କାମ୍ ହଉଛେ ଖାଇବାରଟା, ଆଉ ଗୁଟେ କାମ୍ ହଉଛେ ଭିଡ଼ିଓ ଦେଖବାରଟା। ତ ଖାଇବାର୍ କାମଟା ସରିଯାଇଛେ, ଭିଡ଼ିଓ ଦେଖା ଚାଲିଛେ। ତ ସେଟା ହେଇଯିବା ପରଫେକ୍ଟ ପ୍ରୋଗ୍ରେସିଭ୍, ମାନେ ଅଧା ଖତମ୍ ଥିବା କାମ୍ ଆଉ ଅଧା ଚାଲୁଥିବା। ବୁଝିହେଲା? ତ ମେନଲି ଇ ଜାଗାରେ ତାର୍ ମାନେ ଦୁଇଟା କାମ୍ ଆସିଯିବା। ବୁଝିହେଲା? ତ ମୁଇଁ ବାର ବାର କହୁଛେଁ, ଟେନ୍ସ, ଟାଇମିଂ ଆଉ କାମ୍ ଯଦି ଯିଏ ବୁଝିଗଲା, କେନ୍ କାମଟା କେନ୍ ଟାଇମିଂରେ ହଉଛେ, ଯିଏ ବୁଝିଗଲା, ସେଟାକେ ଟେନ୍ସ ବହୁତ ଇଜି ଲାଗ୍ବା। ବୁଝି ହଉଛେ? ତ ଆଜିର୍ ଲାଗି ଏତ୍କି ଖାଲି ଥାଉ। ବୁଝି ହଉଛେ କି ଟେନ୍ସ କେତେ ପ୍ରକାର ଏ, ଟେନ୍ସ କାଣା ଏ? କାଲ ଏ, ଟାଇମିଂ ଏ, କେତେ ପ୍ରକାର ଏ? ବର୍ତ୍ତମାନ, ଅତୀତ, ଭବିଷ୍ୟତ। ବର୍ତ୍ତମାନ ମାନେ ଇହାଦି ଯେନ୍ କାମ୍ ଜିନିଷ୍ ମାନେ ହଉଛେ, ଅତୀତ ମାନେ ଯେନ୍ କାମ୍ ସବୁ ହେଇ ସାରଲାନ, ବୁଝି ହଉଛେ? ଭବିଷ୍ୟତ ମାନେ ଯେନ୍ଟା ଆଗକେ ହେବା, ବୁଝିଲା? କାମ୍ ମାନେ କାଣା ନା, ଯେନ୍ସି ବି କାମ୍ ଯଦି ହଉଥିବା, ଟେନ୍ସ କେତେବେଲେ ଆସୁଛେ? ଯେତେବେଲେ ଜଣେ ସେଟାକେ କହେବା, ୟା ଫିର୍ ଜଣେ ଲେଖବା ସେ ଜିନିଷ୍କେ, ତାପରେ ଯାକର ଟେନ୍ସ ଆସବା। କାମ୍ ଯଦି କରୁଥିବା ତ ସେଟା ତ ଚାଲିଛେ କାମ୍ ନା, କାମ୍ ତ ଚାଲିଛେ। ଜଣେ ଧରିଦିଅ ସେନ ମାଏଟ୍ କୁଡ଼ୁଥିବା କି ଜଣେ ଗଛ୍ ଲଗଉଥିବା, ସେମାନେ ତ କାମ୍ କରୁଛନ୍। ଟେନ୍ସ କେତେବେଲେ ଆସବା? ଯେତେବେଲେ ସେ ତାକର ଗଛ୍ ଲଗାବାର୍କେ ସେ କହେବା ନିଜେ, ୟା ଫିର୍ ଦୁସରା ଜଣେ କହେବା। ଯଦି ସେମାନେ କହେବେ, ସେମାନେ କାଁ ବୋଲବେ? ଆମେ ଗଛ ଲଗଉଛୁଁ ବୋଲବେ, ଆମେ ଗଛ ଲଗଉଛୁଁ ବୋଲବେ। ଆଉ ଯଦି ଦୁସରା ଜଣେ କହେବା, ସେମାନେ ଗଛ ଲଗଉଛନ୍ ବୋଲବା। ବୋଲେ ଯେତେବେଲେ କି ଆମେ କହୁଛୁଁ, ସେ ନିଜେ ବି କହିପାରେ, ମୁଇଁ ବି କହିପାରେ, ଦୁସରା ବି କିଏ କହିପାରେ। ତ ଯେତେବେଲେ ସେ ଜିନିଷ୍‌କେ, କାମ୍‌କେ ଯେତେବେଲେ ଆମେ ଏକ୍ସପ୍ରେସ୍ କରୁଛୁଁ, କିଛି ବି କାମ୍‌କେ ଯେତେବେଲେ ଆମେ ବ୍ୟାଖ୍ୟା କରୁଛୁଁ, କହୁଛୁଁ ୟା ଫିର୍ ଲେଖୁଛୁଁ, ସେଥିର୍ ଲାଗି ଆମକୁ ଟେନ୍ସ ଦରକାର। ତ ସେ କାମ୍ ଯେନ୍ ହିସାବର କାମ୍ ହେଇଥିବା, ସେଟାକେ ଆମେ ସେ ଟେନ୍ସରେ ହିଁ ଲେଖମା ୟା ଫିର୍ ସେ ଟେନ୍ସରେ ହିଁ କହେମା। ବୁଝି ହଉଛେ? ଧରି ଜଣେ ଯଦି ତାର୍ ମାନେ ଗଛ ଲଗଉଛେ, ବର୍ତ୍ତମାନ ଲଗଉଛେ, ଗଛ ଲଗାବାର ନୁହେଁ ସରେ ତେଲ୍ ତାର୍, ଆର୍ ତୁମେ ବୋଲବ କି ସେ ଗଛ ଲଗଉଥିଲା, ଶୋଭା ପାଏବା କେଁ? ହେବା କେଁ? ସେ କାମ୍‌କେ ଆମେ ଭଲସେ କହିପାରଲା? ତାହାକେ ପରଫେକ୍ଟଲି ଆମେ କହିପାରଲା କେଁ? ନାଇଁ କହିପାରଲା। ସେ ତ ଲଗଉଛେ, ତୁମେ ଆମେ କେନ୍ତି କରି କହେମା କି ଲଗଉଥିଲା? ବୁଝି ହଉଛେ? ତ ଯେନ୍ କାମ୍ ଯେନ୍ ହିସାବରଟା ହେଇଥିବା, ସେଟାକେ ସେଇ ହିସାବେ ବ୍ୟାଖ୍ୟା କରବାର୍ ଲାଗି ଆମକୁ ଟେନ୍ସ ପଢ଼ବାର୍‌କେ ପଡ଼ବା, ଟେନ୍ସ ଶିଖବାର୍‌କେ ପଡ଼ବା। ତ present tense, past tense, future tense। Present ମାନେ ବର୍ତ୍ତମାନ, ପାଷ୍ଟ ମାନେ ଅତୀତ, ଫ୍ୟୁଚର ମାନେ ଭବିଷ୍ୟତ। ଏଟା ଘୋଷି ଦିଅ, ଘୋଷବାର ଦରକାର ନୁହେଁ ତିନିଟା। ଏଟା ଯଦି ମନେ ନାଇଁ ରଖିପାରବ, ଫିର୍ କାଏଁ ଥିଲ ତୁମେ, ଆଉ ତୁମେ ଆଉ ନାଇଁ କହେନ ମୁଇଁ, ଛାଡ଼। Present simple, present progressive, present perfect, present perfect progressive। ମାନେ ଇ ଫିର୍ ଯେନ୍ କାଲଟା ହେଲା ତିନ୍ କାଲ, ଇତାକର୍ ଭିତରେ ଯେତ୍କି ବି କାମ୍ ହେଇପାରବା, ଯେତ୍କି ବି ଘଟଣା ଘଟବା, ସେଟା ଇ ଚାର୍ ପ୍ରକାରର କାମ୍ ହିଁ ହେବା। ଇ ଚାର୍ ପ୍ରକାରକେ ଛାଡ଼ିକିରି ଆର୍ ଦୁସରା କେନ୍ସି ବି ପ୍ରକାରର କାମ୍ ନାଇଁ ହୁଏ। ମାନେ ସିମ୍ପଲ୍ କାମ୍ ହେଇଥିବା ସେଟା, ୟା ଫିର୍ ଫିକ୍ସଡ କାମ୍ ହେଇଥିବା, ସତ୍ କାମ୍ ହେଇଥିବା, କାମଟା ଚାଲୁ ରହିଥିବା। ବୁଝି ହଉଛେ? ତ ପ୍ରୋଗ୍ରେସିଭରେ ଆସିଯିବା। କାମଟା ସରି ସାରିଥିବା, ତ ପରଫେକ୍ଟରେ ଆସିଯିବା। ଆଉ କାମର ଅଧା ହିସ୍ସା ସରିକିରି ଯଦି ଅଧା ହିସ୍ସା ବାକି ରହିଥିବା, ଚଲୁଥିବା, ତ ସେଟା ପରଫେକ୍ଟ ପ୍ରୋଗ୍ରେସିଭରେ ଆସିଯିବା। ତ ଇ ଚାରିଟାକେ ଛାଡ଼ିକିରି ଆଉ କେନ୍ସି ୱେର କାମ୍ ନାଇଁ ନ। ତ ଇଟା ତାର୍ ମାନେ ଭଲସେ ଟିକେ ପଢ଼ି ଦେଇଥିବ। ନେକ୍ସଟ ଭିଡ଼ିଓରେ ଆମେ ପଢ଼ମା ପ୍ରେଜେଣ୍ଟ ସିମ୍ପଲ୍। ବୁଝି ହଉଛେ? Present simple. ହଁ, ଫିର୍ ଧୀରେ ଧୀରେ present progressive, present perfect, present perfect progressive। Next ଭିଡ଼ିଓରେ ପ୍ରେଜେଣ୍ଟ ଟେନ୍ସକେ ଆମେ ଶିଖବାର୍‌କେ ଟ୍ରାଏ କର୍ମା, ଠିକ୍ ଅଛେ? ଅଧା ଘଣ୍ଟାରୁ ଯଦି ଅଧିକା ଭିଡ଼ିଓ ହେବା, ଅଧା ଘଣ୍ଟା ବି ଆଜକାଲ ନାଇଁ ଦେଖବାର୍ ଭିଡ଼ିଓ। ପାଠର ଭିଡ଼ିଓ ବେଲେ ନାଇଁ ଦେଖନ୍, ଡଁଡ଼ର ଭିଡ଼ିଓ ଘଣ୍ଟେ ଦେଖସନ୍, ବୁଝିପାରୁଛନ୍? ଆର୍ ଯଦି ଦୁସରା କିଛି ବି ଅଛେ ବେଲେ ନାଇଁ ଘଣ୍ଟା ଘଣ୍ଟା ଦେଖି ଦଉଛନ୍, ହେଲେ ପଢ଼ାର ଭିଡ଼ିଓ ନାଇଁ ଦେଖବାର୍। ତ ଯେନ୍ ଭାଇମାନେ ଭଉଣୀମାନେ ମୋର୍ ପଢ଼ୁଛନ୍, ଇଂଲିଶ ଶିଖବାର୍‌କେ ଚାହୁଁଛନ୍, ତ ଇ ଯେନ୍ ସିରିଜ୍ ଆସ୍ବା, ମୁଇଁ ପ୍ଲେଲିଷ୍ଟ ବନେଇଦେମି ଇଂଲିଶର, ସେ ସିରିଜ୍‌କେ ପୁରା ଦେଖ। ଆଉ ମୁଇଁ ଗ୍ୟାରେଣ୍ଟି ଦେଇକିରି କହେମି, ପୁରା ସିରିଜ୍ ଯିଏ ରେଗୁଲାର ଦେଖବା ଆଉ ପ୍ରାକ୍ଟିସ୍ କରବା, ସେ ଇଂଲିଶ ବହି ପଢ଼ି ପାରବା ଆଉ ଇଂଲିଶ କହି ବି ପାରବା। ମୁଇଁ ଏତ୍କି ଶିଖେଇଦେମି, ଠିକ୍ ଅଛେ? ତ ଫିର୍ ଦେଖା ହେବା ନେକ୍ସଟ ଭିଡ଼ିଓରେ। ବାଏ।